ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବୱାଲ ହେଇଯିବା। ଆପଣମାନେ ଏଛନୁ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରିନଉନ୍। ଆଜି ମୁଇଁ ନୂଆ ସମ୍ବଲପୁରୀ ଶାଢ଼ୀ ହୋଲସେଲର ଏରିଆକୁ ଏକ୍ସପ୍ଲୋର କରବାର ଲାଗି ସମ୍ବଲପୁରକେ ଆସିଛେଁ। ଆଉ ଆପଣମାନେ ତ ଥମ୍ବନେଲ ଦେଖିକିରି ଜାନି ସାରିଛନ୍ ଆଜି ମୁଇଁ କାହାନିକେ ଆସିଛେଁ। ତ ଆପଣମାନେ ସେ ଆଜ୍ଞା କନ୍ ନିକେ କେନ୍ତା ସହଜେ ପହଞ୍ଚି ପାରବେ, ସେ ଜିନିଷଟା ଟିକେ ଆଜି ଭିଡିଓରେ ଆମେ କ୍ଲିୟର କରମା। ତ ମୁଇଁ ଆସିଛେଁ ସମ୍ବଲପୁରର ଅଇଁଠାପାଲି ଛକରୁ, କୋଲକାତା ରୋଡ ବାଟୁ ଆସିଛେଁ। ଆର୍ ଦେଖୁନ୍, ସେଟା ଫ୍ଲାଏ ଓଭର ବ୍ରିଜ ଅଛେ। ଆଉ ଇ ଛକରୁ ଆପଣମାନେ ଲେଫ୍ଟ ସାଇଡ୍ ପଲେଇ ଆଇବେ। ଆର୍ ଦେଖୁନ୍, ଇନେ ଆଇବେ ତ ଆପଣମାନେ ଦେଖିପାରବେ, ଦେଖୁନ୍, ଇନେ ସେଣ୍ଟ ଜନ୍ ସ୍କୁଲ ଅଛେ। ଆଉ ଇ ସ୍କୁଲର ସାମନାରେ ଆଜ୍ଞାକର ବ୍ୟାନର ଲାଗିଛେ, ମୁଇଁ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଇନେ ଲାଗିଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ଆର୍ ଦେଖୁନ୍, ଇନେ ବି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଲାଗିଛେ। ତ ଇ ମଝିରେ ଇଟା ଯେନ୍ ଗଲି ଯାଇଛେ, ଇ ଗଲିରେ ଆମେ ଯିମା। ତ ଚାଲୁନ୍, ପୁରା ବାଟେ ବାଟେ ଆପଣଙ୍କୁ ସବୁ କିଛି ଡିଟେଲ ହିସାବେ ଦେଖୁନ୍। ଦେଖୁନ୍, କିଛି ବାଟ ଆଇଲା ପରେ ଇଟା ଗୁଟେ ଛକ୍ ବାଗି ଲାଗୁଛେ, ଆଉ ଇନେ ବି ଲେଖା ହେଇଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ଆର୍ ଇ ବାଟେ ଆମେ ଯିମା। ତାର ବାଦେ ଦେଖୁନ୍, ଇନେ ଗୁଟେ ଲେଫ୍ଟ ଟର୍ନ ମିଲୁଛେ, ଆର୍ ଇନେ ବି ଗୁଟେ ବତି ଖୁମାରେ ଲେଖା ହେଇଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଚାଲୁନ୍। ଦେଖୁନ୍, ଆଉ ଟିକେ ବାଟକି ଆଇଲା ପରେ ସେ ଘରେ ଗୁଟେ ବଢ଼ିଆ ବ୍ୟାନରଟେ ଲଗା ହେଇଛେ, ଦେଖି ପାରୁଛନ୍, ହେନେ ଲେଖା ହେଇଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ତ ଫାଇନାଲି ମୁଇଁ ଆଜ୍ଞାକର ଘରକେ ପହଞ୍ଚି ଗଲି। ଦେଖୁନ୍, ଇଟା ସେ ଆଜ୍ଞାକର ଘର ଏ, ଆପଣମାନେ ଭଲସେ ଦେଖୁନ୍। ତ ଆସୁନ୍, ଇହାଦେ ଆମେ ଆପଣଙ୍କୁ ଦେଖାମି ଆଜ୍ଞାକର ଘରୁ ଆପଣମାନେ କାଣା କାଣା ପାଇଯିବେ, ସେ ଜିନିଷ ମୁଇଁ ଆପଣଙ୍କୁ ଟିକେ ଟିକେ ଦେଖଉଛେ। ଦେଖୁନ୍, ଆପଣମାନେ ଇନେ ଆଇବେ ତ ସମ୍ବଲପୁରୀ ବ୍ଲେଜର ମାନେ ଆପଣମାନେ ପାଇପାରବେ। ଆଉ ଇ ଦୁହି ରେକ୍ ଆପଣମାନେ ଦେଖୁନ୍, ଉପରୁ ତଲ୍ ତକ୍ ଇଟା ଯାହା ଦେଖୁଛନ୍ ସବୁ ସମ୍ବଲପୁରୀ ସୁଟ ପିସ୍ ମାନେ ଆଏ। ଆଉ ଦେଖୁନ୍, ଇନେ ଲାଗିଛେ ମାନେ ସାନ ବାବୁନୁ ନେଇକରି ଦଦା ଭାଇ କକା ବବା ମାନଙ୍କର ଲାଗି ସମ୍ବଲପୁରୀ ସାର୍ଟ ମାନେ ଅଛେ। ଆଉ ଦେଖୁନ୍, ଇନେ ନିନି ଛୁଆ ମାନଙ୍କର ଲାଗି ଫ୍ରକ୍ ମାନେ ଅଛେ, ଆଉ ଟିକେ ବଡ଼ ବଡ଼ ସାଇଜର ବି ଅଛେ। ଦେଖୁନ୍, ବହୁତ ସାରା ଇନେ କଲେକ୍ସନ ମାନେ ଅଛେ। ଆର୍ ଦେଖୁନ୍, ଇନେ ଅଛେ ସମ୍ବଲପୁରୀ ସର୍ଟ ଢିଲା କଲେକ୍ସନ। ଦେଖୁନ୍, ଇ ସବୁ ଆପଣମାନେ ପାଇବେ। ତାର ବାଦେ ଦେଖୁନ୍, ଇନେ ଅଛେ, ଇଟା କାଣା ଏ, ସମ୍ବଲପୁରୀ ଲଙ୍ଗ ଢିଲା। ଦେଖୁନ୍, କେତେ ସାରା ଭେରାଇଟି ମାନେ ଅଛେ, ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ଇନେ ଅଛେ ସମ୍ବଲପୁରୀ ଥାନ କପଡ଼ା ବସ୍ତାର ବସ୍ତାର ବାଟେ। ଫାଇନାଲି ଇ ସେକ୍ସନରେ ଆପଣମାନେ ଦେଖୁନ୍, ଇ ସେକ୍ସନରେ ଆପଣମାନେ ଷ୍ଟକ୍ ଦେଖୁନ୍, ଇ ସବୁ ସମ୍ବଲପୁରୀ ସୂତା ଶାଢ଼ୀର ସେକ୍ସନ ଏ। ଇନେ ଖାଲି ସମ୍ବଲପୁରୀ ସୂତା ଶାଢ଼ୀ ମାନେ ରହୁଛେ। ଆର୍ ଆପଣମାନେ ସମ୍ବଲପୁରୀ ବେଡସିଟ୍ ଲାଗି ବହୁତଟେ କହେସନ୍। ଦେଖୁନ୍, ଇନେ ସମ୍ବଲପୁରୀ ବେଡସିଟ୍ ମାନେ ବି ବହୁତଟେ ଅଛେ। ଆର୍ ଦେଖୁନ୍, ଇ ସେକ୍ସନଟା ହଉଛେ ଆଜ୍ଞାକର ପାଟ ଶାଢ଼ୀର ସେକ୍ସନ। ଆପଣମାନେ ଇନେ ଆଜ୍ଞାକର ଭିଡିଓ ମାନେ ସବୁ ଦେଖୁଥିବେ। ଆର୍ ଦେଖୁନ୍, ପାଟ ଶାଢ଼ୀର ଭେରାଇଟି ମାନେ ଦେଖୁନ୍, ଷ୍ଟକ୍ ମାନେ ଦେଖୁନ୍, କେତେ ସାରା ଅଛେ। ଆପଣମାନେ ଦେଖି ପାରୁଛନ୍, ଯାହିଁ ଦେଖବେ ଖାଲି ପାଟ ଶାଢ଼ୀ ମାନେ। ଆଉ ଇଟା ଭିଡିଓ ବନାବାର ଲାଗି ରେଡି ଚାଲିଛେ। ହେଲେ ଆଜି ଆମେ ଏ ଭିଡିଓରେ ଦେଖମା ନୂଆଖାଇ ସ୍ପେସିଆଲ ସମ୍ବଲପୁରୀ ପାଟ ଶାଢ଼ୀ ଆଉ ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ ମାନେ। ହେଲେ ଆପଣମାନେ ପକ୍କା ଗୁଟେ କମେଣ୍ଟ କରି ଜଣାବେ, ଆପଣମାନେ ନେକ୍ସଟ ଭିଡିଓରେ କେନ୍ ଟାଇପର କଲେକ୍ସନ ଦେଖବାକେ ଚାହୁଁଛନ୍। ଜୁହାର। ସମସ୍ତଙ୍କୁ ଜୁହାର। ନାନୀ, କେନ୍ତା ଅଛନ୍? ଭଲ୍। ଆର୍ ଆଜ୍ଞା, ଆପଣ କେନ୍ତା ଅଛନ୍? ଭଲ୍। ଦୁହେଁକୁ ସାଙ୍ଗେ ଦେଖିକିରି ବହୁତ ଖୁସ ଲାଗଲା, ଆଜି ଜୀବନ ଧନ୍ୟ ହେଇଗଲା। ଆଜି ମୁଇଁ କାଁ ବୋଲସନ୍, ଗୋଲ୍ଡେନ ପ୍ଲେ ବଟନ ପାଇଗଲି ଲେଖେଁ ଲାଗୁଛେ। ତ ସବୁଠାନୁ ପହେଲା ଆପଣଙ୍କୁ ଦୁହେଁକୁ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ତ ଆମର ଯେତେ ବି ୟୁଟ୍ୟୁବ ଫ୍ୟାମିଲି ଅଛନ୍, ହେଇପାରେ ଆପଣଙ୍କୁ କେତେ ଲୋକ୍ ନାଇଁ ବି ଜାନିଥିବେ, ମୁଇଁ ଚାହେମି ଆପଣ ନିଜର ଟିକେ ପରିଚୟ ଟିକେ ଆମକୁ ଦେଇଦେବେ। ପହେଲା ଆପଣ ବତେଇଦେବେ। ପହେଲା ତ ସବକୁ ବହୁତ ବହୁତ ଜୁହାର, ସମ୍ବଲପୁରୀ ଏକ୍ସପ୍ଲୋରରର ସବୁ ଦର୍ଶକମାନକୁ। ହଁ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ, ହଁ, ସ୍ୱାଗତ, ଅଭିନନ୍ଦନ ଆଉ ସବକୁ ଜୁହାର। ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଭଲରେ ଥିବେ। ହଁ। ଆଉ ମୋର୍ ନାଁ ହଉଛେ ସତ୍ୟ ମେହେର। ଆଜ୍ଞା। ଆଉ ମୋର୍ ୱାଇଫ ସୀମା ମେହେର। ସୀମା ମେହେର। ହଁ, ଇଏ ସାଞ୍ଚି ମେହେର, ଆମର ଯେନ୍ ଫାର୍ମ ନାଁ ହଉଛେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ଆଚ୍ଛା, ଆଚ୍ଛା। ଆଉ ତ ନାନୀ ଘରେ ମାଲିକନ୍? ନାନୀ ମାଲିକନ୍। ଫାଉଣ୍ଡର ହେ। ଆଚ୍ଛା, ଠିକ୍ ହେ, ଠିକ୍ ହେ। ହଁ, ଆର୍ ଟିକେ ଆଡ୍ରେସ ଟିକେ ଭଲସେ ବତଉନ୍, ଯେନ୍ତା ସଟାକ କରି ପହଞ୍ଚି ପାରବେ ସମସ୍ତେ। ଆମର ଦୁକାନଟା ହଉଛେ ସମ୍ବଲପୁରର ସେଣ୍ଟ ଜୋନ୍ ସ୍କୁଲର ସାମ୍ନା ଗଲିରେ ଅଛେ। ଆଚ୍ଛା, ଆଚ୍ଛା। ଆଉ ସ୍କୁଲର ସାମ୍ନାକେ ଆସଲେ, ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ, ଆଉ ଡାଇରେକ୍ସନ ବି ଦିଆହେଇଛେ। ବେଲେ ଆଜ୍ଞା, ଆପଣଙ୍କର ଇନେ ହ୍ୟାଣ୍ଡଲୁମ୍ ଉପରେ ଆମକୁ କାଣା କାଣା ମିଲିଯିବା? ଆମର ଇନୁ ହ୍ୟାଣ୍ଡଲୁମ୍‌ର ପ୍ରାୟ ସବୁ ଭେରାଇଟି ମିଲବା, ଯେନ୍ତା ସମ୍ବଲପୁରୀ ଶାଢ଼ୀ ମିଲବା, ହଁ। ସମ୍ବଲପୁରୀ ପାଟ ଶାଢ଼ୀ ମିଲବା, ହଁ। ସମ୍ବଲପୁରୀ ଥାନ କପଡ଼ା ମିଲବା, ହଁ। ଡ୍ରେସ୍ କପଡ଼ା ମିଲବା, ହଁ। ରେଡିମେଡ୍ ଆଇଟମ୍ ମିଲବା, ଯେନ୍ତା ସାର୍ଟ ହେଲା, ଢିଲା ହେଲା, କୁର୍ତ୍ତା ହେଲା, ହଁ। ଲେଡିଜ୍ ମାନଙ୍କର କୁର୍ତ୍ତି ମିଲବା, ଗାଉନ ମିଲବା, ଆଚ୍ଛା, ଆଚ୍ଛା। ଧୁତି, ଗାମଛା ସବୁ, ମାନେ ସମ୍ବଲପୁରୀର ଏଭ୍ରି ଆଇଟମ୍ ଆମରନେ। ଲୋଏଷ୍ଟ ନୁ ହାଇଏଷ୍ଟ ପ୍ରାଇସ୍ କାଁ ରହୁଛେ? ଆମରନୁ ସମ୍ବଲପୁରୀ ସୂତା ଶାଢ଼ୀଟା 700 ଟଙ୍କାରୁ ଅଛେ, ମିନିମମ୍ ଷ୍ଟାର୍ଟିଂ। Minimum, minimum. ହଁ, ଆଉ ପାଟଟା ଯେନ୍ଟା ମିକ୍ସ ପାଟ 3000ରୁ ଅଛେ, ପିଓର ପାଟ 10,000ରୁ ଷ୍ଟାର୍ଟ। ବେଲେ ନାନୀ, ସମସ୍ତେ ଯେନ୍ତା ଯୋଗାଯୋଗ କରିପାରବେ, ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର କେନ୍ଟା ଟିକେ ଦେଇଦେବେ। ହ୍ୱାଟ୍ସଆପ୍ ନମ୍ବର ହଉଛେ 8908287688। ବହୁତ ବଢ଼ିଆ। ଆଉ ଟାଇମିଂ କାଣା ରଖୁଛନ୍? ଟାଇମିଂ ତ ଆମର ହେନ୍ତା କିଛି ନାଇଁନ, 10ରୁ ରାତିର 8 ବଜେ ତକ୍ ଅଛେ। ଆଚ୍ଛା, ଆଚ୍ଛା। ସକାଲର 9 ବଜେ ବି ଆସଲେ ବି ଆମେ ଦେଖିପାରମା। ଚଲୋ, ଠିକ୍। ହଁ, ତ ଦୁପହରେ ବି ଆସଲେ ଦେଖିପାରମା। ତ ମୁଇଁ ଚାହେମି ଆଜି ଇଟା ମୋର ପହେଲା ଭିଡିଓ ହେ, ମୁଇଁ ନାନୀକୁ କହେମି, ଆଜି ନାନୀ ନିଜର ଷ୍ଟାଇଲରୁ ଟିକେ କହୁନ୍ ତ ଆମର ୟୁଟ୍ୟୁବ ଫ୍ୟାମିଲିକୁ, ଲାଇକ୍, ସେୟାର, ସବସ୍କ୍ରାଇବ କହେବାଟା କେନ୍ତା କହେବେ, ଆମର ୟୁଟ୍ୟୁବ ଫ୍ୟାମିଲି ଦେଖବେ, ଶୁନବେ, ବଢ଼ିଆ ଲାଗବା। ନିଜର ଷ୍ଟାଇଲରୁ କହୁନ୍। ଏଟା ତ ମୁଇଁ ବି ନାଇଁ ଜାନି। ନିଜର ଷ୍ଟାଇଲରୁ କହୁନ୍, ନିଜର ଷ୍ଟାଇଲରୁ। ନାଇଁ ହେବାର କଥା ଆଜି। ନାଇଁ, ମୁଇଁ ଫାର୍ଷ୍ଟ ଟାଇମ୍ ଯେହେତୁ ଆଇছি ଏଇ ଭିଡିଓରେ, ହଁ। ମୁଇଁ ସବକୁ ଜୁହାର କରୁଁ। ଏକ ନମ୍ବର, ଏକ ନମ୍ବର। ସମଲେଇ। ହଁ। ଆଉ ସଭେ ଆମର ଭିଡିଓ ଦେଖୁନ୍, ଆଉ ଲାଇକ୍, ସବସ୍କ୍ରାଇବ ଆଉ କମେଣ୍ଟ ବି କରୁନ୍। ବଢ଼ିଆ, ବଢ଼ିଆ। ମାନେ କେନ୍ତା କେନ୍ତା କଲେକ୍ସନ, ହଁ। ମାନେ ଦରକାର ଅଛେ, ନାଇଁ କେଁ? ଆଉ କେନ୍ ଟାଇପର ଦରକାର ବି, ସେ ଜିନିଷ ବି ଆମକୁ କମେଣ୍ଟରେ କହୁନ୍। ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଚଲୁନ୍ ଭିଡିଓକେ ଷ୍ଟାର୍ଟ କରମା। ଆଉ ଷ୍ଟାର୍ଟିଂରୁ ଆଜି ଆମେ ଆଜ୍ଞାକର ଷ୍ଟୋରରୁ ଦେଖମା ପାଟ ଶାଢ଼ୀ କଲେକ୍ସନ। ଆଉ ଇଟା ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ଏ। କାମ ଆପଣମାନେ ଦେଖୁନ୍, ଇତାର ମୁହଁ କାମ କେନ୍ତା ହେଇଛେ ନାନୀ? ଇତାର ମୁହଁ କାମ ବି ସବଟା ଆସବା। ଆଚ୍ଛା, ଆଚ୍ଛା, ପୁରା ମ୍ୟାଚିଂ ହିସାବେ ସବଟା କାମ ହେଇଛେ ନି? ହଁ। ପୁରା ନୂଆ କଲେକ୍ସନ ଦେଖାଲେ। ଆଜ୍ଞା, ଆମକୁ ଇତାର ଦାମ କେତେ ଲଗାବେ? ଇତାର ଦାମ ହଉଛେ 19,000। 19,000 ଫାଇନାଲ ହେ ତ? ହଁ। ଚଲୋ, ଠିକ୍। ତ ଏନ୍ତେ ଆମେ ଗୁଟ ଗୁଟ କରି ସବୁ କଲେକ୍ସନ ଦେଖମା। ଆରେ ବାପ ରେ, ଇଟା କାଣା ଆଜ୍ଞା, ଅସ୍ପିନି କେଁ? ଇଟା ଅସ୍ପିନି। ଆରେ ମୁଇଁ ତ ଅସ୍ପିନି ଖାଲି ହଲଦି ଆଉ ଧଲା ଦେଖିଥିଲି, ଏତ୍କିରି କଲର ଆଜ୍ଞା? ଆମର ପାଖେ ପ୍ରାୟ ସବୁ କଲର ଅସ୍ପିନିର ମିଲବା। ଆରେ ବାପ ରେ ବାପ, ଦେଖୁନ୍। ତ ଦେଖୁନ୍, ଇଟା ତ ମାନେ ସବୁବେଲେ ଚଲୁଛେ, ହଁ। ମାନେ ରନିଂ କଲେକ୍ସନ ହେ ଅସ୍ପିନିର। ହେଲେ ଆଜ୍ଞା, ଇତାର ତ ମୁହଁଟା ମେରୁନ୍ ହେ କେଁ ଯେ? ମେରୁନ୍, ମେରୁନ୍। ଆଚ୍ଛା, ଆମେ ଲାଲ ବାଲା ଦେଖୁଥିଲୁ, ଇଟା ତ ମେରୁନ୍ ବାଲା ହେ। ଆଚ୍ଛା, ଇଟା କେତେ ଲଗାବେ? ଇଟା 15,500। ଆର୍ ତାର କଲର ମାନେ ଟିକେ ଦେଖେଇଦେବେ ତ। କଲର ଇଟା ଅଛେ। ଦେଖୁନ୍। ହ୍ୱାଇଟରେ ପିଙ୍କ କଲରର ବର୍ଡର ଅଛେ। ହଁ। ଇଟା ବି 15,500। ଆଚ୍ଛା, ଦେଖୁନ୍, ଭେରାଇଟି ଦେଖୁନ୍। ଆଉ? ବ୍ଲାକ୍ କଲରର ଅଛେ, ବ୍ଲାକ୍ କଲରରେ ରେଡ୍ କଲର। ଇଟା 16,000। 16,000। ଇଟା ପିଙ୍କ କଲରରେ ବ୍ଲୁ କଲରର ବର୍ଡର ଅଛେ, ହଁ। ଇଟା 15,500। ବାପ ରେ, ଏତ୍କି ଭେରାଇଟି କେନ୍ସି ଠାନେ ଦେଖବାକେ ନାଇଁ ମିଲଥିଲା। ଆର୍ ଇଟା? ଇଟା ମଠା କଲରର ଅସ୍ପିନି ଅଛେ, ଇଟା ବି 15,500। 15,500। ଆଉ ଇଟା ଅଛେ ବେବି ପିଙ୍କ କଲରରେ ଅସ୍ପିନି। ଇଏ ଭାଇ, କଲେକ୍ସନ ଦେଖୁନ୍। ଅସ୍ପିନି, ଇଟା 16,000। 16,000। ଦେଖୁନ୍, ତ ଏନ୍ତା ଭେରାଇଟି ଚାହୁଁଛନ୍, ତ ଆପଣମାନେ ଡାଇରେକ୍ଟ ପହୁଞ୍ଚୁନ୍ ଆଜ୍ଞାକର ଘରକେ। ତ ଆଜ୍ଞା, ଏଥର ଆଉ ଆମର ଲାଗି କାଣା ନୂଆ କଲେକ୍ସନ ରଖିଛନ୍? ହଁ, ଆଜି ଯେହେତୁ ଆମର ଫାର୍ଷ୍ଟ ଇଣ୍ଟ୍ରୋଡକ୍ସନ ଭିଡିଓ ହେ, ଆଜ୍ଞା। ତ ଆମେ ପାଟରେ କିଛିଟା କଲେକ୍ସନ ଦେଖମା, ହଁ। ଆଉ କଟନ ଶାଢ଼ୀରେ ବି କିଛିଟା। ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗବା ଆଜିର ଭିଡିଓ। ଆମେ ଟିକେ ଟିକେ ଦେଖମା। ବହୁତ ବଢ଼ିଆ। ଆଉ ନେକ୍ସଟ ବ୍ଲଗରେ ଆମେ ଯେନ୍ଟା ଆମର ଅଡିଏନ୍ସ ଚାହିଁବେ, ହଁ। ସେ ହିସାବରେ ଆମେ ଦେଖମା। ଚଲୋ, ଠିକ୍। ତ ଆମକୁ ଟିକେ ହାଇଲାଇଟ୍ସରେ ବତେଇ ଦଉନ୍, ଆମକୁ ଆଉ କାଣା କାଣା ଭେରାଇଟି ମିଲିଯିବା ପାଟ ଉପରେ। ଆଜି ଦେଖମା, ଟିସୁ କଟନ ଦେଖମା। ଆଜ୍ଞା। ତାରପରେ ମିକ୍ସ ପାଟ ଦେଖମା। ଆଜ୍ଞା। ପିଓର ପାଟ ଦେଖମା। ଆଜ୍ଞା। ପିଓର ପାଟରେ ବମକେଇ ଦେଖମା। ବାପରେ, ଏତ୍କି ଭେରାଇଟି! ସବଟା ଡିଜାଇନ ଦେଖମା, ହଁ। ହଁ, ଆରେ ବାବା, ଠିକ୍। ତ ଡେରି ନାଇଁ କରୁନ୍ ଆଜ୍ଞା, ଟିକେ ଜଲଦି ଜଲଦି ଆମକୁ ଦେଖାବେ। ଦେଖୁନ୍, ତ ଇ କଲେକ୍ସନ ଦେଖୁନ୍। ଟିସୁ ଅଛି। ଟିସୁ ଆଉ କଟନ ହେ ନାଇଁ? ହଁ। ଠିକ୍। ତ ଆମକୁ ଇଟା କେତେ ପଡ଼ିଯିବା ଇନୁ? ଇଟା 4300। 4300, ବହୁତ ବଢ଼ିଆ। ଦେଖୁନ୍। ଗୋଲ୍ଡେନ କଲରରେ ବ୍ଲାକ୍ ଧଡ଼ି। 4300। 4300, ଠିକ୍। ଦେଖୁନ୍, ନୂଆ ହିଁ କଲର ଅଛି, ମେହେନ୍ଦି କଲରରେ। ନାନୀ, ଇଟାକେ ମେହେନ୍ଦି କଲର କହେମା? ମେହେନ୍ଦି କଲରରେ ବେବି ପିଙ୍କ କଲର କମ୍ବିନେସନ। ବହୁତ ବଢ଼ିଆ। କେତେ ଲଗାବେ? 4300। ହେଇ, 4300। ଆରେ ବାହ, ଇଟା ଗୋଟେ ଫିଲ୍ମ ଷ୍ଟାର କଲର ଦେଖୁନ୍। ଇଟା ବି ହେଇ ସମାନ ପଡ଼ବା? ଇଟା ବି 4300। 4300। ଠିକ୍। ତ ଆଜିର ଭିଡିଓ ମାନେ ଇଣ୍ଟ୍ରୋଡକ୍ସନ ଟାଇପର ଭିଡିଓ ହେ, ମାନେ ଆଜ୍ଞା ମାନେ କେନ୍ତା କେନ୍ତା କଲେକ୍ସନ ଅଛେ, ସେ ସବୁ ଆଜି ଆମେ ଏଇ ଭିଡିଓରେ ଦେଖମା। ନାନୀ, ତାହେଲେ ରଖିଦେବେ। ଟିସୁ କଟନ। 4300। 4300। ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍, ଆଜି ଆପଣଙ୍କୁ ସବୁ ଭେରାଇଟି ଆଜ୍ଞାକର ମାନେ ଷ୍ଟୋରରୁ ଦେଖା ହେବା। 4300, 4300। ଆର୍ ଦେଖୁନ୍, ଆଉ ଗୁଟେ କଲର। ଇ କଲର ବହୁତ ଚଲଛି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, 4300। 4300। ତାର ବାଦେ ନାନୀ, ଆଜି ଯେ ଶାଢ଼ୀଟା ପିନ୍ଧିଛେ, ଏଟା ଅଶ୍ବିନୀ କଟନ କି ପାଟ ଏ? ଇଟା ହଉଛେ ବୋଇତ ଶାଢ଼ୀ। ବୋଇତ ଶାଢ଼ୀ? ହଁ। ଆରେ ବାପରେ, ବଢ଼ିଆ ଲାଗୁଛେ। ଇ ଶାଢ଼ୀ ଆମକୁ ମିଲି ପାରବା? ମିଲବା। ମିଲିଯିବା? ହଁ। କେତେ ଟଙ୍କା ଲଗାବେ ଆମକୁ? ଦାମ ହଉଛେ 7500। 7500। ବହୁତ ବଢ଼ିଆ ଲାଗୁଛେ ଶାଢ଼ୀ, ଆପଣମାନେ ଦେଖିପାରୁଛନ୍। ଦେଖୁନ୍, ଆରେ ୱା, ଇଟା କାଁ ଫୁଲ ଟିସୁ ଆଜ୍ଞା? ଇଟା କଟନ ଟିସୁ, ଟିସୁ କଟନ। ଇଟା କଟନ ଟିସୁ ହେ ନା? ହଁ। ଚମକୁଛେ ତ ପୁରା ଅରିଜିନାଲ ଟିସୁ ଲେଖେ। ଦେଖୁନ୍, 4300। 4300। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ଇଟା ବି 4300। 4300। ଦେଖୁନ୍, ଭେରାଇଟି ମାନେ ଦେଖୁନ୍, କଲର ଭେରାଇଟି, ବାପ ରେ ବାପ। ଆର୍ ଇଟା ଦେଖୁନ୍। ଇଟା ହଉଛେ ପାଟଲି, ପାଟରେ, ମିକ୍ସ ପାଟରେ ପାଟଲି ଡିଜାଇନ। ମାନେ ଅଧା ଡିଜାଇନ ବାଲା। ଅଧା ଡିଜାଇନ ବାଲା। ପ୍ରାଇସ ରୁ ଷ୍ଟାର୍ଟିଂ। ସବୁଠାନୁ କମ୍ ଦାମର ପାଟ। ହଁ। ଠିକ୍, ଠିକ୍। ତ ଜଲଦି ଜଲଦି ପ୍ରେଜେଣ୍ଟ କରୁନ୍। ଏଇଟା ସେ କେତେ? 3000। 3000ରେ ପାଟ। ଏଇଟା ସେ ବମକେଇ ପ୍ୟାଟର୍ନ ପଡ଼ିଛେ ନାଇଁ? ହଁ, ବମକେଇ ପ୍ୟାଟର୍ନ। ବଢ଼ିଆ, ବଢ଼ିଆ। ପାଟଲି ପାଟ ବଲନ୍, ନାଇଁ କେଁ? ପାଟଲି ପାଟ। ଦେଖୁନ୍, ପାଟଲି ପାଟରେ ବମକେଇ ଡିଜାଇନ। ଦେଖୁନ୍। ଗୋଟେ ଖୁଲିକିରି ଦେଖେଇଦେବା। ବଢ଼ିଆ ରହେବା। ସବୁ 3000 ରହେବା। ସବୁ 3000। ଆରେ ବାହ, ଦେଖୁନ୍, ମଜା ଆସିଗଲା ଆଜିର ଭିଡିଓ। ଦେଖମା। ଆଚ୍ଛା, ଇଥି ବାନ୍ଧ ପଡ଼ିଛେ ନାଇଁ? ଏଟା ବାନ୍ଧ, ଏଟା ବଙ୍କେଇ, ହଁ। ଟିକେ ଟିକେ ସେ ଟିକେ ପଡ଼ିଛେ। ମିକ୍ସ ହେଇକିରି। ମିକ୍ସ ହେଇକିରି ଅଛେ। ହେଇ 3000। 3000। ଠିକ୍। ଆର୍ ଦେଖୁନ୍, ଦେଖିପାରିଲେ? Blouse piece. Blouse piece ରହୁଛେ ଏଥି ନାଇଁ? ହଁ, ପାଟରେ ସବୁଥିରେ ବ୍ଲାଉଜ। ସବୁଥି ବ୍ଲାଉଜ ପିସ୍ ରହେବା। କମ ନାଇଁ କି? ନା, କମ ନାଇଁ। ପାଟରେ ସବୁଥିରେ ବ୍ଲାଉଜ ପିସ୍ ରହେବା। ଆଚ୍ଛା, ଠିକ୍। ତାର ବାଦେ ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ। ଇ ଡିଜାଇନରେ। ହଁ। ହେଇ ସମାନ 3000 ରହେବା। 3000, 3000। ଦେଖୁନ୍ କଲେକ୍ସନ ମାନେ। ତ ଆଜି ଇ ଗୁଟେ ଭିଡିଓରେ ଆଜ୍ଞା ଗନେ କାଣା କାଣା ଆପଣଙ୍କୁ ମିଲିଯିବା ସବୁ ଦେଖା ହେବା, ଦମ ଧରୁନ୍। ଦେଖୁନ୍, ଇ ସବୁ ଆପଣଙ୍କୁ 3000ରେ ମିଲିଯିବା। ନୂଆଖାଇ ଆସୁଛେ, ଜଲଦି ଜଲଦି ଆପଣମାନେ ପହଞ୍ଚୁନ୍। କଣ୍ଟାକ୍ଟ କରବାର ଲାଗି ନମ୍ବର ଦିଆ ହେଇଛେ ଆଉ ଆଡ୍ରେସ ବି ଦିଆ ହେଇଛେ। ଦେଖୁନ୍, ଇଟା ତ ମିନି ବୁଟି ପାଟ। ଆଚ୍ଛା, ଆଚ୍ଛା। ହଁ। ମିକ୍ସ ପାଟ ହେ ନା? ହଁ। ଆଚ୍ଛା, ଠିକ୍। ଇତାର କଲର ମାନେ ଆଉ ବାହାରିବା କିଛି? ବହୁତ କଲର ଅଛି ଆମର ପାଖେ। ଆଚ୍ଛା, କେତେ ରେଞ୍ଜ କେତେ ରଖିଛନ୍? 5200। 5200। ହଁ। ଠିକ୍। ତ ଆଜ୍ଞା, ଆପଣ ଏତେ ବଡ଼ ଷ୍ଟୋର କରିଛନ୍, ଆପଣଙ୍କର ଦାମ ପୁରାପୁରି ଫିକ୍ସ ହେ କି କିଛି କମ ବେଶୀ ହେବା? ନାଇଁ, ଆମର ଫିକ୍ସ ଅଛେ ରେଟଟା। ଆର୍ ସର୍ଭିସ ଆଜ୍ଞା କେନ୍ତା ଦଉଛନ୍? ସର୍ଭିସରେ ଆମର ଫୁଲ ଗ୍ୟାରେଣ୍ଟି ରହେବା। ଆଉ ଶିପିଂ ବାବଦରେ ଟିକେ ଆମକୁ କ୍ଲିୟର କରବେ। ଆମର ଅଲ୍ ଇଣ୍ଡିଆ ଡେଲିଭରି ହେସି ସ୍ପିଡ ପୋଷ୍ଟ ମାଧ୍ୟମରେ। ଆଚ୍ଛା, ଆଚ୍ଛା। ଯିଏ ବି ଅର୍ଡର କରବେ, ଆମର ଇ ସ୍କ୍ରିନଶଟ ନେଇକରି ଆମକୁ ପଠାବେ ହ୍ୱାଟ୍ସଆପରେ, ଆମେ ତାର ଫୁଲ ଫଟୋ ଦେଇଦେମୁ, ଆଉ ସେ ଅର୍ଡର କରବେ। ଆଉ ଶିପିଂ ଚାର୍ଜେସ ବିଷୟରେ କିଛି ବତା। ଚାର୍ଜ, ଓଡ଼ିଶା ଭିତରେ ଆମେ 100 ଟଙ୍କା ନଉଛୁ, ଆଉ ଓଡ଼ିଶା ବାହାରେ 200 ଟଙ୍କା। ବହୁତ ବଢ଼ିଆ, ରାଇଟ ଇନଫରମେସନ ଲାଗି thank you so much. ଦେଖୁନ୍, ଇଟା ତ ପୁରା ଅରିଜିନାଲ ପାଟ ଲେଖେ କାମ ହେଇଛେ। ଡିଜାଇନ ଆପଣମାନେ ଦେଖୁନ୍, ମୁଇଁ ତ ପହେଲା ଦେଖୁଛେଁ। ନାନୀ, ଇଟା ଅରିଜିନାଲ କି ମିକ୍ସ ହେ? ମିକ୍ସ ହେ। ମିକ୍ସ ହେ? ଅରିଜିନାଲ ବାଗିର ପୁରା ତାର ସାଇନିଂ ରହେ। ସାଇନିଂ ଦେଖୁନ୍, ପୁରା ଅରିଜିନାଲ ଲେଖେ ହଉଛେ। କେତେ ଲଗାବେ ଆମକୁ? 5200। 5200 ଟଙ୍କା। ତ ଦେଖମା, ଆଜ୍ଞା ଘରେ ଆମକୁ ଆଉ କେନ୍ତା ଶାଢ଼ୀ ମାନେ ଦେଖାବାର ଲାଗି ନାନୀକୁ ବଢ଼ାବେ। ଦେଖୁନ୍। ମିକ୍ସ ପାଟ ଅଛେ। ମିକ୍ସ ପାଟ। ପାଟରେ ମୋହଲ ବେଟା। ମିକ୍ସ ପାଟରେ ମୋହଲ ବେଟା। ମୋହଲ ବେଟା। ଏତ ଲଗା ଆମେ ଫୁଲ ଟିସୁ ଦେଖୁଥିଲା, ଆଉ ଅରିଜିନାଲ ପାଟ ଉପରେ ଦେଖୁଥିଲା। ଦେଖୁନ୍, ମିକ୍ସ ପାଟରେ ମୋହଲ ବେଟା। ତ ଇଟା ଆମକୁ କେତେ ପଡ଼ିଯିବା? ଇଟା 9500। 9500। ହଁ। ଦେଖୁନ୍, ଜଲଦି ଜଲଦି ଆପଣମାନେ ପହଞ୍ଚୁନ୍। ଟ୍ରେଡିସନାଲ ଶାଢ଼ୀ ହେ। ଆଉ ଆର୍ ଦେଖମା। ଦେଖୁନ୍। ଏଟା ଦେଖୁନ୍, ଗୋଟେ ନର୍ତ୍ତକୀ ପ୍ୟାଟର୍ନ ଅଛି। ନର୍ତ୍ତକୀ ପ୍ୟାଟର୍ନ, ମାନେ ପୁରା ହେଭି କାମ ହେଇଛେ, ଦେଖି ପାରୁଛନ୍। ପୁରା ପିଓର ବାଗିର ଲାଗବା ପିନ୍ଧଲେ। ଆରେ ବାହ, ଇଟା କେତେ ରେଟ୍ ରଖିଛନ୍? ଇଟା ବି 9500। 9500। 9500। ମୁଇଁ ଟିକେ ପାଖୁ ଆପଣମାନଙ୍କୁ ଇତାର ୱାର୍କ ଦେଖାମି। ଦେଖୁନ୍, ପୁରା ଡେବ୍ରିଗଡ଼ର ମଜୁର ଡିଜାଇନ ହେଇଛେ। ଦେଖି ପାରଲେ, ଦାମ ବି ଜାନଲେ। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ। ଏଟା ଚଉଡ଼ା ବର୍ଡର ଉପରେ ଅଛି। ଚଉଡ଼ା ବର୍ଡର। ପୁରା ପିଓର ପାଟ ବାଗିର ଲାଗୁଛେ। ପିଓର ପାଟ। ନାନୀ, ଏଥି ଦୁଇଟା କଲର ବାହାରୁଛେ ଇ ଶାଢ଼ୀରେ? ଦୁଇଟା ସାଇନିଂ। ଦୁଇଟା କଲର ସାଇନିଂ ହଉଛେ ନାଇଁ? ଆଜ୍ଞା, ଇତାର ଦାମ ବତଉନ୍। ଇତାର ଦାମ 9000 ଟଙ୍କା। 9000। ମାତ୍ର। ଠିକ୍। 9000। ତ ଦେଖୁନ୍, ମୁହୁର କାମ ଆପଣ ଦେଖିଦଉନ୍, 9000 ଇତାର ଦାମ ଫିକ୍ସ ହେ। ତେହେରୁ ଦେଖୁନ୍, ଆଜ୍ଞା ଘରେ ଆର୍ ଗୁଟେ ଶାଢ଼ୀ ରେଡି କରି ରଖି ନେଇଛନ୍। ହସ୍ତ ମୁଦ୍ରାରେ ମିକ୍ସ ପାଟ। କାଁ ବୋଇଲେ ହସ୍ତ ମୁଦ୍ରା। ହଁ। ଇଏ ବାଗୋ, କପାଲେ ହାତ ଦେଇଦେବେ ଆଜ୍ଞା ଘରେ ଯେନ୍ତା ନା ବତଉଛେ। ହାଁ? ଏଟା ସବୁ ପିଓରରେ ଆଏସି। ଆଚ୍ଛା। ଏଟା ଫାର୍ଷ୍ଟ ଟାଇମ୍। ଏଟା ମିକ୍ସରେ ଆସିଛେ? ମିକ୍ସ। ଆଚ୍ଛା, ଆଚ୍ଛା। ହସ୍ତ ମୁଦ୍ରା ବୋଇଲେ ସେ ଆଙ୍ଗ୍‌ଠି ପିନ୍ଧା ପିନ୍ଧି ହଉଛନ୍ କେଁ? ଠିକ୍, ଦେଖୁନ୍, ଡେଜଲିଂ ଯେନ୍ ହିସାବେ ହଉଛେ, ଆପଣମାନେ ଅରିଜିନାଲ ଭାବବେ, ବାକି ଇଟା ଅରିଜିନାଲ ନୁହେଁ, ମିକ୍ସ ହେ। ଦିହିର କାମ ଆପଣମାନେ ଭଲସେ ଦେଖିଦଉନ୍, ତାର ବାଦେ ଆଜ୍ଞା ଘରେ ଇତାର ଦାମ ପୁରା ସଠିକ୍ ହିସାବେ ବତାବେ, କେତେ ଟଙ୍କା ପଡ଼ବା। 9500 ଟଙ୍କା। ତ ଇଟା ଗୋଟେ ଦେଖୁନ୍। ଦେଖମା ପିଓର ପାଟ। ପିଓର ପାଟ। ପିଓର ପାଟ। ଧଡ଼ି ମୁହଁ ସବୁ ଅରିଜିନାଲ ଉପରେ ହେବା। ଦେଖୁନ୍, ରାନୀ ପିଙ୍କ ଆଉ ବ୍ଲାକ୍ ଅଛେ ଆଜ୍ଞା, ନାଇଁ? ହଁ। ଦେଖୁନ୍ କଲେକ୍ସନ। ତ ପାଟ ଶାଢ଼ୀର ଅପଡେଟ୍ ମିଲବାଟା ଷ୍ଟାର୍ଟ ହେଲା। ଆପଣମାନେ ମନ ତନ ଧ୍ୟାନ ଦେଇକରି କଲେକ୍ସନ ଦେଖିବେ। ଇଟା ଆମକୁ କେତେ ଲଗାବେ? ଇଟା 16,000। 16,000 ଟଙ୍କା। ସବୁ କଲେକ୍ସନ ଆପଣମାନେ ଦେଖି ପାରୁଛନ୍। ୱାଓ ଆଜ୍ଞା। ଇ ବୁଢ଼ା ବୁଢ଼ୀର ପିଓର ପାଟ। ଯେ ନାନୀ, ଇଟା କାଏଁ କଲର ଇଟା? ରଷ୍ଟ କଲର। ଇଟା ଗୋଟେ ନୂଆ ଟାଇପର କଲର ଅଛେ, ରଷ୍ଟ କଲର। ରଷ୍ଟେଡ କଲର ବୋଲ। ଆଚ୍ଛା, ଆଚ୍ଛା। ଦେଖୁନ୍, ବଢ଼ିଆ ଲାଗୁଛେ କଲର ମ୍ୟାଚିଂ, ମତେ ବହୁତ ବଢ଼ିଆ ଲାଗଲା। କଲର ତ ପୁରାପୁରି ନୂଆ ହେ, ରଷ୍ଟେଡ କଲର। ଆର୍ ନାନୀ ଘରେ ବତାଲେ ବୁଢ଼ା ବୁଢ଼ୀ ଦେଖୁନ୍ କେନ୍ ହିସାବେ ନାଚୁଛନ୍, ଖେଲୁଛନ୍। ଇଟା ସେ ଢୋଲ ମାନ୍ଦଲ କୁଟାନ କୁଟୁନ୍ ଯେ ବୁଆ ଗୋ ବୁଆ, କାଣା କହେମି। କେତେ ରେଟ୍ କହୁଛନ୍ ଆଜ୍ଞା? 15,000 ଟଙ୍କା। 15,000। ପୁରାପୁରି ରେୟାର କଲେକ୍ସନ, ଆପଣମାନେ ଜଲଦି ଜଲଦି ଘିନୁନ୍, ନାହେଲେ ଆଉ କିଏ ଘିନି ନେଇଯିବେ। ଦେଖୁନ୍, ମେହେନ୍ଦି ଆଉ ଇଟା ବ୍ଲୁରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ନାନୀ, ମୁଇଁ ସବୁ ଠାନେ ଯାଏସି, ନୂଆ ନୂଆ ଯେନ୍ ଜାଗାରେ ଯାଏସି, ପଚରାସି ସମସ୍ତଙ୍କର ଫେଭରେଟ କଲର ବିଷୟରେ। ମୁଇଁ ଆପଣଙ୍କର ପଚରାମି, ଆପଣଙ୍କର ଫେଭରେଟ କଲର କେନ୍ଟା ଏ? ମୋରଟା ହଉଛେ ପିଙ୍କ। ଏକ ନମ୍ବର ପିଙ୍କ କଲର। ଦେଖୁନ୍ କାମ କେନ୍ତା ହେଇଛେ। ଆଜ୍ଞା, ଇଟାର ଦାମ ଆମକୁ କ୍ଲିୟର କରବେ। ଇଟା ହଉଛେ 15,500। 15,500। ଦେଖୁନ୍, ଖୁଜଲେ ନୁରଲେ ବି ମିଲେ ନାଇଁ, ଏନ୍ତା କଲେକ୍ସନ ଆଜ୍ଞା କନେ ଅଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ୱାଓ, କେତେ ସୁନ୍ଦର। ଫୁଲ ଟିସୁ ବି ଆଏସି। ଆଚ୍ଛା, ଆଚ୍ଛା, ମାନେ ଇତାର ଫୁଲ ଟିସୁ ଆଏସି। ଇଟା ଆମକୁ ମିକ୍ସରେ ଦେଖଉଛନ୍। ଏ ଅରିଜିନାଲ ରେ ନାଇଁ? ହଁ। ଦେଖୁନ୍ କାମ କେନ୍ତା ହେଇଛେ। ତ ଆପଣଙ୍କୁ ଯଦି ଫୁଲ ଟିସୁ ଦରକାର ଇ ପ୍ୟାଟର୍ନରେ, ତ ଆପଣଙ୍କୁ ମିଲିଯିବା। ଇଟା ଅରିଜିନାଲ ପାଟ ଏ। ନର୍ତ୍ତକୀ ପ୍ୟାଟର୍ନ। ନର୍ତ୍ତକୀ ପ୍ୟାଟର୍ନରେ। ଇଟା କେତେ ଲଗାବେ? ଇଟାର ଦାମ ହଉଛେ 16,500। 16,500। ଠିକ୍। ଦେଖୁନ୍, ଝାକାସ ଝାକାସ କଲେକ୍ସନ ମାନେ। ଆଉ ଆପଣମାନେ ଆସୁନ୍, ପାଟର ଅନଲିମିଟେଡ ଷ୍ଟକ୍ ଭେରାଇଟି ମାନେ ଆପଣମାନେ ଆଜ୍ଞାକର ଷ୍ଟୋରରୁ ପାଇଯିବେ। ଦେଖୁନ୍, ଇଥି କେତେ ସୁନ୍ଦର କାମ ହେଇଛେ। ଇଟା ବି ଅରିଜିନାଲ ପାଟ ଆଏ। କଲର କମ୍ବିନେସନ ଏଣ୍ଡ ୱାର୍କ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ପ୍ୟାଟର୍ନ ହେଇଛେ। ଆରେ ୱାହ, ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଇଟା ପଦମ ଫୁଲ ଆର୍ ମିଟୁ, ବଢ଼ିଆ ଲାଗୁଛେ। ଇଟା କେତେ କହୁଛନ୍? 16,500। ବହୁତ ବଢ଼ିଆ, ଦିଲ ଖୁଶ ହେଇଗଲା, ଦିଲ ପୁରା ଆଜି ଗାର୍ଡେନ ଗାର୍ଡେନ ହେଇଗଲା। ନାନୀ, ଇଟା କାଏଁ କଲର କହମା ଇଟାକେ? Grey colour. Grey colour ନାଇଁ? ଚલો, ମୁଇଁ ନା ହେଲେ ଇଟା ଅଫିସିଆଲ କଲର କହିଦିଦି। କଲର ନା ନାଇଁ ଜାନଲେ କାଁ? ଅଫିସିଆଲ କଲର ବି ହେବା। ହେବା ନାଇଁ? ଠିକ୍, ଠିକ୍। ଦେଖୁନ୍, ଯେନ୍ ମାନେ ଅଫିସ କାମ କରୁଛନ୍, ଜବ୍ ଫବ୍ କରୁଛନ୍, ତାଙ୍କର ଲାଗି ସବୁଠାନୁ ବେଷ୍ଟ କଲେକ୍ସନ ଏ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ଜେଣ୍ଟଲ କଲେକ୍ସନ। ହଁ, ଛୋଟ କାମ ହେଇଛେ। ବଢ଼ିଆ ଲାଗୁଛେ। ବଢ଼ିଆ, ଦେଖୁନ୍, ପୁରା ସଫା ସଫା ଆଉ କ୍ଲିୟର କଲେକ୍ସନ ଏ। 15,500। 15,500 ଟଙ୍କା। ଦେଖୁନ୍, ଆରେ ୱାହ, କପର ସଲଫେଟ ଆଉ ଗ୍ରୀନ କଲେକ୍ସନ ଦେଖୁନ୍, ମାନେ ଏତଲକ୍ କଲର କମ୍ବିନେସନ ସବୁ ନୂଆ ଆସବା। ପୁରା ନୂଆ ଆସବା। ଦେଖୁନ୍, ଏନ୍ତା ୟୁନିକ୍ କଲେକ୍ସନ ଆଜି ଇଟା ମତେ ପହଲା ଦେଖବାକେ ମିଲଲା। ଆପଣଙ୍କୁ ଆଜିର ଭିଡିଓ କେନ୍ତା ଲାଗୁଛେ, ଗୁଟେ ପ୍ୟାରା ସା କମେଣ୍ଟ ଲେଖିକିରି ଜଣାଉନ୍। ତ ଇଟା କେତେ ଲଗାବେ? 15। 15,500। 15,500? ହଁ। ଆଜ୍ଞା, ପୁରା ଫିକ୍ସ? ଫିକ୍ସ। ଠିକ୍ ହେ ତ? 15,500। ଫିର୍ 500 ଶସ୍ତା ନାଇଁ ହୁଏ ତ? ନାଇଁ। ଚଲୋ, ଠିକ୍ ହେ, 15,500 ଇତାର ଦାମ ରହେଲା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଖାଲି ଅରିଜିନାଲ ଉପରେ ଦେଖୁନ୍, ଇତାର କାମ ଦେଖୁନ୍, ନର୍ତ୍ତକୀ, ଡବଲ ଡବଲ ନର୍ତ୍ତକୀ, ମୁହୁର ପ୍ୟାଟର୍ନ ଦେଖୁନ୍, ୱାଓ। ମୁଇଁ ଟିକେ ହଲିଉଡ ଷ୍ଟାଇଲରେ ପୁରା ସ୍ଲୋ ମୋଶନ ଦେଖାମି, 4K HD ହିସାବେ ଦେଖି ପାରଲେ ଗୁଟେ ଗୁଟେ ସୂତାର ଡିଜାଇନ। ଇତାର ଦିହି କାମ ଆପଣମାନେ ଭଲସେ ଦେଖି ନଉନ୍। ଆଉ ଇତାର ଦାମ ଦେଖୁନ୍, ଡିସପ୍ଲେରେ ଶୋ ହଉଥିବା। ଇଟା କେତେ କହୁଛନ୍? 16। 16,000। ବହୁତ ବଢ଼ିଆ, ବହୁତ ବଢ଼ିଆ। ନର୍ତ୍ତକୀ ମାନଙ୍କର ନୃତ୍ୟ ଚାଲିଛେ। ତେହେରୁ ଦେଖୁନ୍, କୋଣାର୍କ ମନ୍ଦିର ଆଉ କୋଣାର୍କ ଚକ୍ର ଉପରେ ନାନୀ ଘରେ କଲେକ୍ସନ ଦେଖଉଛନ୍ ଆଉ ପୁରାପୁରି ଅରିଜିନାଲ ହେ। ଆଉ ଇତାର କାମ ଆପଣମାନେ ଭଲସେ ଦେଖୁନ୍। ପହେଲା ମୁହଁ ସାଇଡ, ଇଟା ଚକ୍ର ଭାଙ୍ଗରେ ଇଟା ମାଛ ମାନେ ଖେଲେଇ ହେଇଛନ୍। ତାରପରେ ଶଙ୍ଖ। ଶଙ୍ଖ। ବଢ଼ିଆ, ବଢ଼ିଆ। ଦିହି ସାରା କାମ ଦେଖୁନ୍, ପୁରା ଖୁଶ ହେଇଯିବେ ଆପଣମାନେ। ଇଟା ଟ୍ରେଡିଶନାଲ ଶାଢ଼ୀ। ସବୁବେଲେ ମିଲବା। ସବୁବେଲେ ମିଲବା। ଟ୍ରେଡିଶନାଲ କଲେକ୍ସନ। ଆଜ୍ଞା, ମୁଇଁ ଶୁନି ନାଇଁ ପାଇଲି, ଟିକେ ଆଉ ଥରେ କହେବେ। 16,500। 16,500 ଟଙ୍କା। ୱାଓ। ଏଟା ଗୋଟେ କଲର ବଢ଼ିଆ। ନାନୀ, ଇଟା ରାମା ଗ୍ରୀନ କହେମା? ରାମା ଗ୍ରୀନ। ଆଚ୍ଛା, ଦେଖୁନ୍, ମାନେ ଇଥି ଏତେ ସୁନ୍ଦର କାମ ହେଇଛେ, ମୁଇଁ ଗ୍ରୀନରେ ରେଡ୍। ରାମା green red. ମାନେ ମୁଇଁ ଏକ୍ସପ୍ଲେନ କରଲେ କି ଏନେ ବତେଇ ପାରମି କି ନାଇଁ, ଆପଣମାନେ ଭଲସେ ଦେଖୁନ୍, ଜାନି ପାରବେ କେନ୍ତା ଡିଜାଇନ ହେଇଛେ। ସିନେରୀ ଅଛି। ଦେଖୁନ୍ ସିନେରୀ, ଦେଖୁନ୍, ଏନ୍ତା ହିସାବେ ଆମେ ଛୁଆ ବେଲେ ଡ୍ରଇଂ କରୁଥିଲୁ, ପୁରା ହେନ୍ତା ଡିଜାଇନ ହେଇଛେ। ଆଜ୍ଞା, ଇତାର ଦାମ କିଲୋ କରବେ? 16,000। 16,000। ବହୁତ ବଢିଆ ଦାମ ବତଉଛନ୍, ଯେନ୍ତା ଆରାମସେ ସମସ୍ତେ ଘିନି ପାରବେ। ଦେଖୁନ୍, ମେହେନ୍ଦୀରେ ରେଡ୍। ଆଚ୍ଛା, ଇ କଲେକ୍ସନ ଦେଖୁନ୍, ଦେଖିପାରଲେ ମୁହୁର କାମ, ବଡି କାମ ଦେଖମା, ଦାମ ଭି ଜାନମା। ଆଜ୍ଞା, ମୁଇଁ ଆପଣଙ୍କୁ ପଦେ ପଚରାମି ବୋଲଛେ, ନାନୀ ଟିକେ ଏନ୍ତା ଥାଉ ଇଟା। ଆଜ୍ଞା, ବିଜନେସ କରବାର ଲୋକକୁ ଆପଣ କେନ୍ତା ସର୍ଭିସ ଦେବେ ଆଉ କାଣା ମେସେଜ ଦେବେ ତାହାକୁ, ଯେମାନେ ବିଜନେସ ମୋଟିଭରୁ ଆପଣଙ୍କୁ ଶାଢ଼ୀ ଘିନବାକେ ଚାହୁଁଛନ୍? ସେମାନେ ଆମର ଷ୍ଟୋରକେ ଆସିପାରବେ। ଷ୍ଟୋରକେ ଆସିଲେ ଆମନୁ କଥାବାର୍ତ୍ତା ଲାଗିକିରି ସେ ଆସିକିରି କଥା ମାନେ ହେଟା ଆମ୍ନା ସାମ୍ନା କଥା ହେ ବଲ ନି କେଁ? ପର୍ସନାଲ ସିକ୍ରେଟ କଥା ହେ ବଲ। ଆଚ୍ଛା, ଯେ ନାନୀ, ଇତାର ଦାମ ଟିକେ ଆମକୁ କ୍ଲିୟର କରିଦେବେ। ଇତାର ଦାମ ହଉଛେ 15,500। 15,500 ଟଙ୍କା। ତ ଦେଖୁନ୍, ବେପାରୀ ଆଜ୍ଞାଙ୍କର ଲାଗି କିଛି ସିକ୍ରେଟ ସର୍ଭିସ ଅଛେ, ସେତାର ଲାଗି ଆପଣମାନେ ନାନୀଙ୍କର ସାଙ୍ଗେ, ଆଜ୍ଞାଙ୍କର ସାଙ୍ଗେ ପର୍ସନାଲ ଯୋଗାଯୋଗ କରବେ। ଦେଖୁନ୍, ଇ କଲେକ୍ସନ ଦେଖିପାରୁଛନ୍, ଧଡ଼ି ୱାର୍କ କେନ୍ତା ହେଇଛେ। ଏଟା ସେ ଡଲ୍ ହେ ନା? ହଁ, ବୋମକେଇ କାମ। ବୋମକେଇ କଲେକ୍ସନ, ଅରିଜିନାଲ। ଦେଖୁନ୍, ପିଓର ପାଟ। ପୁରା ପିଓର। ପୁରା ପିଓର। ତ ମୁଇଁ ଯାହା ମାନେ ଗେସ୍ କରୁଛେଁ, ଇ ଶାଢ଼ୀ ଟିକେ ଆମର ଫୁଲ ବଜେଟରେ ଆଏବା। ଇଟା ମାତ୍ର 11,000। ମାତ୍ର 11,000। 11,000। ଦେଖୁନ୍, 11,000 ଆପଣମାନେ ସମ୍ବଲପୁରେ ଖୁଜି ଖୁଜି ଅଥା ହେଇଯିବେ, ବୟା ହେଇଯିବେ, ଫେର୍ ବି ପାଇ ନାଇଁ ପାରନ୍। ଆର୍ ଗୋଟେ କଲେକ୍ସନ ଦେଖୁନ୍। କଲର କମ୍ବିନେସନ ବହୁତ। ୱାଓ, ୱାଓ, ଦେଖୁନ୍, କଲେକ୍ସନ ଦେଖୁନ୍, ଇନ୍ତା କଲେକ୍ସନ ହେଇଛେ, ଆପଣମାନେ ସାଙ୍ଗେ ସାଙ୍ଗେ ପହଞ୍ଚିବେ। ଦେଖୁନ୍। ଆଞ୍ଚଲ ବି ନୂଆ ଟାଇପ। ୱାଓ, କପର ସଲଫେଟ ଆଉ ବେବି ପିଙ୍କ। ଦେଖୁନ୍, ପ୍ରିଣ୍ଟ ଆପଣମାନେ ଦେଖୁନ୍, ଇଟା ଗୁଟେ କାଏଁ ବୁଟି ବୋଲସନ୍, ମୁଇଁ ପାସିର୍ ନେଇଛେ, ବଢିଆ ନାଁ ଏ। କାଏଁ ବୋଲେ ଆଜ୍ଞା? ଫୁଲ। ଫୁଲ, ଫୁଲ ନାଇଁ କେଁ? ବାକି ତାର ଗୁଟେ ଅଫିସିଆଲ ନାଁ ଅଛେ, ମୁଇଁ ଭୁଲି ଯାଇଛେ। ଦେଖୁନ୍, ୱାର୍କ ଆପଣମାନେ ଦେଖୁନ୍। ଇଟା କେତେ କହୁଛନ୍? ଇଟା ବି 11,000। 11,000 ଟଙ୍କା। ତ ଆଉ କଡ଼ା କଡ଼ା କଲେକ୍ସନ ମାନେ ଅଛେ, ଭିଡିଓକେ ଫାଷ୍ଟ ନେଇକରି ଲାଷ୍ଟ ତକ୍ ଦେଖୁନ୍, ସବୁ କିଛି ଜାନି ପାରବେ। ୱାଓ, ନାନୀ, ଇଟା ବୈତ ଉପରେ ଇଟା କାଣା ମନ୍ଦିର? ଆରେ ବାପରେ, ବୈତ ଡିଜାଇନ ନି? କଲେକ୍ସନ ଦେଖୁନ୍। ଆରେ ଭାଇ, କାମ ଦେଖି ପାରୁଛନ୍ କେନ୍ତା ହେଇଛେ। ତ ଭିଡିଓ କେନ୍ତା ଲାଗୁଛେ, ଜଲଦି ଜଲଦି ଗୁଟେ ପ୍ୟାରା ସା କମେଣ୍ଟ କରୁନ୍, ଆର୍ କେନ୍ ଗାଁ ପଡ଼ା ସହର ନୁ ଦେଖୁଛନ୍, ଜଲଦି ଜଲଦି କମେଣ୍ଟ କରୁନ୍। ଏଟା ହଉଛେ କଲସ ଡିଜାଇନ। ଆଜ୍ଞା, ଇତାର ଦାମ ନେବ ତାହେଲେ? 11,000। 11,000। ଇଟା କଲସ ପ୍ୟାଟର୍ନ ନି? ହଁ। ପୁରା ଏଟା ବି ଅଫିସିଆଲ କଲର। Official colour. ଦେଖୁନ୍, ମାନେ ଡକ୍ଟର ହେଇଛନ୍ କି ଏମଏଲଏ ହେଇଛନ୍ କି କାଣା ହେଇଛନ୍, ତା ସେ ପର୍ସନାଲିଟି ଲୋକକୁ ବହୁତ ବଢିଆ ଲାଗବା। କଲେକ୍ସନ ଦେଖୁନ୍, କେତେ ବଢିଆ ଲାଗୁଛେ। ୱାଓ। କଲସ ଡିଜାଇନ। ଏକ ତରିକା। ଏଟା ବି 11। 11,000 ନାଇଁ? ଠିକ୍। ଏଟା ଦେଖୁନ୍, ତାରପରେ ଏଟା ମିକ୍ସ ପାଟ ଅଛି। ଦେଖୁନ୍। ମିକ୍ସ ପାଟ। ମିକ୍ସ ପାଟ। ଦେଖୁନ୍, ତ ଆଉ କେତେଟା ମିକ୍ସ ପାଟ ଦେଖମା, ତାର ବାଦେ ଆମେ ଆଉ କିଛି ନୂଆ କଲେକ୍ସନ ଦେଖମା। ଦେଖୁନ୍ ଇ କଲେକ୍ସନ, ଆପଣମାନେ ସବୁ ଜାଗାରେ ଇ ପ୍ୟାଟର୍ନ କଲେକ୍ସନ ଦେଖୁଥିବେ, ହେଲେ ଇ କଲେକ୍ସନର କ୍ୱାଲିଟି କିଛି ଅଲଗ ଅଛେ, ନିଆରା ଅଛେ। ଆଜ୍ଞା, ଇତାର ଦାମ ବାବଦରେ ଆମକୁ ଟିକେ। ଦାମ ହଉଛେ 6,600। 6,600 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି। ତ ଆପଣମାନେ ଜଲଦି ଜଲଦି ଏ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍, ଆଉ ନାନୀ, ବହେନ, ମା, ମଉସୀ, ବାଇ, ଗାଁ ପଡ଼ା ସହ ସବୁଠାନେ ଏ ଭିଡିଓକେ ସେୟାର କରୁନ୍। କେହେ ଯେନ୍ତା ବାକି ନାଇଁ ରହବାର କଥା। ଇଟା କେତେ ଲଗାବେ? 6,600। 6,000। ଖାଲି କଲର କମ୍ବିନେସନ ଅଲଗା ଅଛି। ନାଇଁ, 6,600 ନା? ଠିକ୍, ଠିକ୍, ଠିକ୍। ଦେଖୁନ୍, ଭେରାଇଟି ଦେଖୁନ୍, 6,600। ବଢିଆ। ଇ ନୂଆଖାଇକେ ସମ୍ବଲପୁରୀ ଫ୍ୟାସନ ହେବା, ଦେଖୁନ୍। ସବୁଆଡେ ସମ୍ବଲପୁରୀ। ଇଟା ବି, ଇଟା ମାଛ ବର୍ଡର। ଆଚ୍ଛା, ଇଟା ମାଛ ବର୍ଡର, ଇଟା ରୁଦ୍ରାକ୍ଷ ବର୍ଡର। ଠିକ୍। 6,600। 6,600। ଏକ ନମ୍ବର କଲେକ୍ସନ, କଡ଼ା କଲେକ୍ସନଟେ ଦେଖଉଛନ୍। ଦେଖୁନ୍, ଦିଲ ଖୁଶ କଲେକ୍ସନ, 6,600। ଇଟା ଦେଖୁନ୍, ଇଟା ରୁଦ୍ରାକ୍ଷ ଧଡ଼ି ଉପରେ ଅଛେ। ଇଟା କେତେ ଲଗାବେ? 6,600। 6,600 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି। ଇଟା ମାଛ ଧଡ଼ି ବାଲା ଏ। ଇଟା 6,600 ଟଙ୍କା। ଦେଖୁନ୍ କଲେକ୍ସନ ମାନେ, ଆଜ୍ଞା, ଇଟା କାଣା ଇଟା? ପିଓର ପାଟ। ପିଓର ପାଟ। ପିଓର ପାଟ। ସେ କାଣା ଜିନା ନା କାଣା ବୋଲସନ୍ ହେଟା କେଁ? ନାଇଁ, ଜିନା ଶାଢ଼ୀ ନୁହେଁ, ଜିନା ପାଟ ବି ଅଛେ। ଅଛେ ଆପଣଙ୍କର ନାଇଁ? ହଁ। ଆଚ୍ଛା, ଦେଖୁନ୍, ଅରିଜିନାଲ ପାଟ, ଝୁଟି ସାଙ୍ଗେ ଏସ୍ ଡିଜାଇନ ହେଇଛେ। ଆର୍ ଦାମ ମାତ୍ର 13,000। ମାତ୍ର 13,000। 13,000। ମୋର୍ ହିସାବେ ଯଦି ମୁଇଁ କହେମି, ଦୁସରା ଠାନୁ 500 ଟଙ୍କା କମ୍ ବତେଇଛନ୍। ମୁଇଁ ଯେତ୍କି ଜାନବାର ହିସାବେ 500 ଟଙ୍କା କମ୍ ବତଉଛନ୍। ଦେଖୁନ୍, 13, ମାତ୍ର 13,000 ଟଙ୍କା ବତେଇଛନ୍ ଆଜ୍ଞା ଘରେ। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, ପିସ୍ତା ଗ୍ରୀନ ଆଉ ବେବି ପିଙ୍କ, ବଢିଆ କମ୍ବିନେସନ ଦେଖୁନ୍। କମ୍ବିନେସନ ବଢିଆ ଅଛି। ସବୁଠାନୁ ପହେଲା ଆପଣମାନେ କଲର କମ୍ବିନେସନ ଆଉ ୱାର୍କ ଦେଖୁନ୍, ଆଉ ୱାର୍କ ବି କେତେ ସଫା ସଫା ହେଇଛେ, ଦେଖି ପାରୁଛନ୍। ଡଙ୍ଘରା କାମ ହେଇଛେ। ବଢିଆ ବଢିଆ ପେପର ଡିଜାଇନ ରେ ଶାଢୀ ହେଇଛେ। ଇଟା କେତେ ଲଗାବେ? 13,000। 13,000 ଟଙ୍କା। ଆର୍ ଦେଖୁନ୍, ଇଟା ଗୁଟେ କାଇଁ ଡିଜାଇନ ଉପରେ ହେଇଛେ? ମେହେନ୍ଦି। ମେହେନ୍ଦିରେ ଇଟା କାଣା ସପ୍ଟା ପଡିଛେ କି କାଁ ପଡିଛେ? କାଣା ଗୁଟେ ଝୁଟି ବାଗି ପଡିଛେ ନି? ଦେଖୁନ୍, ବଢିଆ କଲର କମ୍ବିନେସନ। ଇଟା କେତେ ପଡବା? ମଗା ପ୍ୟାଟର୍ନ ଅଛି। 13,000? 13,000। ଚାଲ, ଠିକ୍। ଦେଖୁନ୍, 13,000 ଆପଣଙ୍କୁ ମିଲୁଛେ। ଇତାର ବଡି ସାଇଡ୍ ଟିକେ ଭଲସେ ଦେଖେଇ ଦେନା, ଟିକେ ଦୂରୁ ଦେଖାଲି, ପାଖୁ ଦେଖାମି। ପାୱାର ଗ୍ଲାସ ଲଗେଇକିରି ଦେଖୁନ୍, ଭଲସେ ଦେଖୁନ୍, ନାହେଲେ ପାୱାର ଗ୍ଲାସ ଚଡ଼କି ଯିବା, ଫାଲ ଫାଲ ହେଇଯିବା, ଖଣ ଖଣ ହେଇଯିବା। ଦେଖି ପାରୁଛନ୍ କଲେକ୍ସନ ଭେରାଇଟି। ତାର ବାଦେ ଦେଖୁନ୍, ଗୋଲ୍ଡେନ ୟେଲୋ ରେ ବ୍ଲୁ। ଦେଖୁନ୍ କଲେକ୍ସନ, କଲେକ୍ସନ ଆପଣମାନେ ଦେଖୁନ୍, ଦେଖିପାରିଲେ ତ। ଆପଣମାନେ ବହୁତ କମେଣ୍ଟ କରୁଥିଲେ କି ସାଞ୍ଚି ମେହେର ଆଜ୍ଞା କରୁନ୍ ଭିଡିଓ ଆନୁନ୍, ଭିଡିଓ ଆନୁନ୍, ତ ଭିଡିଓ ଆସିଗଲା। ଜଲଦି ଜଲଦି ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। ଏଇଟା 13,500। 13,500। 13,500 ଟଙ୍କା। ପୁରା ଗୋଲ୍ଡେନ ଗୋଲ୍ଡେନ। ଆରେ ବାପରେ, ଗୋଲ୍ଡେନ ଗୋଲ୍ଡେନ ଦେଖି ପାରୁଛନ୍। ମୁଇଁ ଟିକେ ପାଖୁ ଦେଖାମି, ପାଖୁ ନାଇଁ ଦେଖାଲେ ମଜା ନାଇଁ ଲାଗେ। ଦେଖୁନ୍, ଦେଖୁନ୍, ଇ ସାଇଡ୍ ଦେଖୁନ୍, କେନ୍ତା କାମ ହେଇଛେ। ବିହାଘରିଆ ଶାଢୀ। ବିହାଘରିଆ ଶାଢୀ ନାଇଁ? କଲାକୁଲି ଅଛେ କି ନାଇଁ କେନ୍ତା? ନାଇଁ, ନାଇଁ। ଗୁଟେ ଗୁଟେ କଲା ନାଇଁ ନ? ଟିକେ ପାଖୁ ଦେଖାମା, ପାୱାର ଗ୍ଲାସ ଲଗେଇକିରି, ପୁରା ଜାସୁସ କ୍ୟାମେରା ଲଗେଇକିରି ଦେଖାମି। ଆପଣମାନେ ଦେଖୁନ୍, ଗୁଟେ କଲା ସୂତା ନାଇନ, ଆପଣମାନେ ସବୁ ଶୁଭ କାମରେ ବ୍ୟବହାର କରିପାରବେ। ଖାଲି ବିହାଘରିଆ ବୋଲି ନାଇଁ, ସବୁ ଶୁଭ ଜାଗାରେ ଆପଣମାନେ ବ୍ୟବହାର କରିପାରବେ। 13,500। ମାତ୍ର, ମାତ୍ର 13,500 ଟଙ୍କା। ୱାଓ, ଦେଖୁନ୍। ଏଇଟା ଗୋଟେ ସର୍ଫ କଲର। ସର୍ଫ କଲର ନାଇଁ? ସର୍ଫ ଆଉ ଇଟା ଦେଖୁନ୍, କପର ସଲଫେଟ। ଦୁଇଟା କଲର କମ୍ବିନେସନ ରେ ଶାଢୀ ଦେଖୁନ୍, ପୁରା ହାଇ ଫାଇ A1 collection. Collection ଯେନ୍ ଭିତରେ ଇଟା ସବୁ ଦେଖବାକେ ମିଲୁଛେ, ପିନ୍ଧିକିରି ବାହାରିଛନ୍ ମୁକେଶ ଅମ୍ବାନୀ ଘରୁ ଭୁଆସେନ ବାହାରଲେ ଲେଖେନ୍ ଲାଗବେ। ଦେଖୁନ୍, ଇଟା ଦାମ ବତାବେ? 13,000। 13,000 ଟଙ୍କା। ୱାଓ, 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 କଲେକ୍ସନ ଦେଖୁନ୍, କଲେକ୍ସନ ଆପଣମାନେ ଦେଖୁନ୍ କେନ୍ତା କାମ ହେଇଛେ। ଏଟା ମଲ୍ଟି କଲର ରେ ଅଛି। ମଲ୍ଟି କଲର ବେଲେ କେତେଟା କଲର ହେଇଛେ ଯେ ଦେଖମା। ଦେଖୁନ୍, କଲର ଗନି ଗନି ଅଥା ହେଇଯିବେ, ଦିନରୁ ରାଏତ, ରାଏତନୁ ଫେର୍ ବେଲ୍ ବୁଡ଼ି ଯିବା। ଏଟାର ଦାମ ହଉଛେ 17,000। 17,000 ଟଙ୍କା। ତ ଇଟା ସବୁ ଜଷ୍ଟ ଗୁଟେ ଗୁଟେ ସାମ୍ପଲ ହେ, ଆପଣମାନଙ୍କୁ ଦରକାର ତ ଆସୁନ୍, ଆଜ୍ଞା କର୍ନେ କେତେ ଭେରାଇଟି ଅଛେ, କେତେ ଷ୍ଟକ୍ ଅଛେ, ଆପଣମାନେ ଜାନି ପାରବେ। ଦେଖୁନ୍, ଗଦା ଗଦା ଷ୍ଟକ୍ ଷ୍ଟକ୍, ଦେଖୁନ୍, ଟରକ ଟରକ, ବୁଝା ବୁଝା ରେଲଗାଡ଼ି ବାଟେ ଶାଢ଼ୀ ମାନେ ସବୁ ଅଛେ। ଆର୍ ଦେଖୁନ୍, ଇ କଲେକ୍ସନ ପୁରା ଭଲସେ ଦେଖୁନ୍, ପୁରା ଭଲସେ। ଇଟା କେତେ ଲଗଉଛନ୍? ଇଟା 17,000। 17,000 ଟଙ୍କା। ଆରେ ୱାହ! ଏଟା ବେବି ପିଙ୍କ ରେ ଅଛି ଆମର ମେରୁନ୍, ବ୍ଲାକ୍। ବଢ଼ିଆ। ଦେଖୁନ୍, ସପ୍ଟା ଡିଜାଇନ ନି, ଦେଖୁନ୍, ପେପର ଡିଜାଇନ ସାଙ୍ଗେ ମିଲନ ସପ୍ଟା। ମତେ ଲାଗୁଛେ ଆଜ୍ଞା, ଇ ଶାଢ଼ୀ କିଛି ନାଇଁ ହେଲେ ବି 17-18 ହଜାର ଟଙ୍କାଟେ ଶସ୍ତା ନାଇଁ ହୁଏ। ଇଟା ମାତ୍ର 16,500। 16,500, ପୁରା ପାଖାପାଖି ମୁଇଁ ଇଟା ଅନ୍ଦାଜା ଲଗେଇଥିଲି। ଦେଖୁନ୍, 16,500ରେ ଆପଣମାନେ ହାତେ ହାତେ ପାଇଯିବେ ଆଜ୍ଞା କରନୁ। ଦେଖୁନ୍, ଡାଇରେକ୍ଟ ଯୋଗାଯୋଗ କରୁନ୍, ନମ୍ବର ଦିଆ ହେଇଛେ ଆଉ ଆଡ୍ରେସ ବି ମେନସନ କରା ହେଇଛେ। ଦେଖୁନ୍, କଲେକ୍ସନ ଭେରାଇଟି ଦେଖିପାରିଲେ? ମଲ୍ଟି କଲର ର ସପ୍ଟା। ବଢ଼ିଆ, ବଢ଼ିଆ। ଦେଖୁନ୍, ତ ମୁଇଁ ଆଜ୍ଞାକୁ ପଦେ ପଚରାମି। ଦେଖୁନ୍, ଇଟା କେତେ କହୁଛନ୍? ଇଟା ବି 17,000। 17,000। ଆଚ୍ଛା ଆଜ୍ଞା, ଆପଣ ମୋବାଇଲ ନମ୍ବର ଦେଇଛନ୍, ଆଡ୍ରେସ ଦେଇଛନ୍, ଫେର୍ ବି ଯଦି କିଏ ଆସି ନାଇଁ ପାରବା, ତାହାକୁ ଅସୁବିଧା ହଉଛେ ବାଟେ, ତ ତାହାକୁ କେନ୍ତା ସହଯୋଗ କରିପାରବେ? ମୋର୍ ନମ୍ବର ଅଛେ, ହଁ। 8908287688। ହଁ। ଇ ନମ୍ବରରେ ଫୋନ କରବେ। ଆଉ ଯଦି ନାଇଁ ଜାନି ପାରଲେ, ମତେ ଫୋନ କରଲେ ମୁଇଁ ବତେଇଦେମି। ତାରପରେ ଆମର ଦୁକାନଟା ହଉଛେ ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲର ସାମ୍ନା ଗଲି। ଆମର ସ୍କୁଲ ସାମ୍ନାରେ ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ ଆଉ ଡାଇରେକ୍ସନ ବି ଦିଆହେଇଛେ। ଆଜ୍ଞା, ଆପଣ ଏତ୍କି ସହଯୋଗ କରିବେ, ତାଙ୍କର ହ୍ୱାଟ୍ସଆପରେ ଆପଣଙ୍କର ଲୋକେସନର ଲିଙ୍କ ସେୟାର କରିପାରବେ? ହଁ, ମତେ ହ୍ୱାଟ୍ସଆପରେ ମେସେଜଟେ କଲେ ମୋର ଲୋକେସନର ଲିଙ୍କ ତାଙ୍କର ମୋବାଇଲକେ ଯିବା। ଏକ ନମ୍ବର, ଏକ ନମ୍ବର। ଆର୍ ଦେଖୁନ୍ କଲେକ୍ସନ କେନ୍ ହିସାବେ ତେଢ଼ା ସପ୍ଟା ହେଇଛେ ଦେଖି ପାରୁଛନ୍। ପୁରା ସିଢ଼ି ଡିଜାଇନ, ପୁରା ହେ ବାଟେ ବାଟେ ଯିବେ ବେଲେ ପୁରା ସ୍ୱର୍ଗକେ ପହଞ୍ଚି ଯିବେ। ଦେଖୁନ୍, ଭଗବାନ ଦର୍ଶନ କରି ଆସବେ। 17,500। 17,500, ପୁରା ପୁରି ହାଇ ଫାଇ କଲେକ୍ସନ ଦେଖାଲେ। ଆରେ ୱାହ, ଦେଖୁନ୍, ହଲଦୀରେ ଲାଲ, ସେଥି ଫେର୍ ଧଲା, ଆର୍ ଇଟା ମେହେନ୍ଦି। ତ କାଣା ମେହେନ୍ଦି ଆଞ୍ଚଲ ହେବା? ଆଞ୍ଚଲ ବି ମେହେନ୍ଦି। ଆଚ୍ଛା, ଦେଖମା କେନ୍ତା ମ୍ୟାଚିଂ ହେଇଛେ, କମ୍ବିନେସନ ଆମେ ଦେଖମା, କଲର କମ୍ବିନେସନ। ୱାଓ, ଦେଖି ପାରୁଛନ୍ କେନ୍ତା ଲାଗୁଛେ ଶାଢ଼ୀ। ଆର୍ ଇଟା କେତେ ଲଗାବେ ଆଜ୍ଞା? ଇଟା ଦାମ ବି 17,500। 17,500। ଆଜ୍ଞା, ମିଲନ ସପ୍ଟା ପଡୁଛେ, ଫେର୍ ଏତ୍କି କମ୍ ଦାମ ବତଉଛନ୍। 17,500। 17,500 ତ? ଠିକ୍। ଆର୍ ଦେଖୁନ୍, ଆରେ ବାହ, ବୁଆଗୋ, ଦିହିନୁ ମୋଡ଼ ପୁରା ଦେଖୁନ୍, ପୁରା ଖାଲି ମିଲନ ସପ୍ଟା, ମିଲନ ସପ୍ଟା, ମିଲନ ସପ୍ଟା। ଆର୍ ମିଲନ ସପ୍ଟା ଶାଢ଼ୀ ତ ଜାନିଛନ୍ କେତେ ମହଙ୍ଗା ଶାଢ଼ୀ ହେସି। ଇତାର ଦାମ ଆମେ ଜାନମା। ମୁଇଁ ଜାନୁଛେ। ସପ୍ଟା ବାନ୍ଧ କାମ, ଟେରାକୋଟା ଡିଜାଇନ ହେଇଛେ। ଇତାର ଦାମ ହଉଛେ 17,200। ଆଜ୍ଞା, ମତେ ତ ଯାହା ଲାଗୁଛେ, ଆପଣ ଇଟା ଆମର ସାଙ୍ଗେ ମଜା କରୁଛନ୍। ଏତ୍କି ଶସ୍ତାରେ କେନ୍ତା ଆସି ପାରବା ମିଲନ ସପ୍ଟା ଶାଢ଼ୀ, ଫେର୍ ଅରିଜିନାଲ ପାଟ? ନା ନାଇଁ, କହୁନ୍ କିଛି, କାଣା କହେବେ? ନାଇଁ, ଏଇଟା ସବୁ ଆମ ନିଜ ରିଲେଟିଭ ନୁ ଆନୁଛୁ ଆମେ। ଆଚ୍ଛା, ଆଚ୍ଛା। ଆଚ୍ଛା, ତାହେଲେ ଆପଣଙ୍କର ନିଜର ହୋମ ପ୍ରଡକ୍ସନ ହେ। ହଁ। ବହୁତ ବଢ଼ିଆ। ତ ଆର୍ ଥରେ କହିଦେବେ ଆମକୁ, ଇଟା କେତେ ଟଙ୍କା ଲଗାବେ ଫାଇନାଲ ଆଜ୍ଞା? 17,200। ପଦେ ଥି କହୁନ୍, ପଦେ। 17,200। ଫାଇନାଲ। ହଁ। ଆର୍ 500 କମ୍ କରୁନ୍ ଆଜ୍ଞା। ଆର୍ 500 କମ୍ କରୁନ୍, ହେବା କି ନାଇଁ? ନାଇଁ, 17,200। ଆଚ୍ଛା, ଠିକ୍। ତ ଇତାର ଦାମ ଆପଣମାନେ ଜାନଲେ। ନେକ୍ସଟ ଦେଖୁନ୍, ମତେ ତ ଇ ଶାଢ଼ୀ ପୁରା ବହୁତ ସୁନ୍ଦର ଲାଗଲା, ପୁରା ଆଖି ଦି ଛପି ଯାଉଛେ। ଦେଖୁନ୍, ମନ ଘିନି ନଉଛେ ଶାଢ଼ୀ ମାନେ। ଆରେ ବାହ, ଆର୍ ଛୋଟ ଛୋଟ ମିଲନ ସପ୍ଟାରେ ଅରିଜିନାଲ ପାଟ। ବାଇଗନୀ କଲର। ବାଇଗନୀ କଲର। ଆଚ୍ଛା, ଆଚ୍ଛା, ଇଟା ପର୍ପଲ ହେ ନାଇଁ? ହଁ। ଇଟା ପର୍ପଲ ହେ। ଆଚ୍ଛା, ଇଟା ଦେଖୁନ୍, କଲର ମାନେ ଦେଖୁନ୍, ଡିଜାଇନ ମାନେ ଦେଖୁନ୍। ତ ଆପଣମାନେ ମତେ ବହୁତ ଫୋନ କରସନ୍ କି ଭଲ୍ ପାଟ କେନୁ ମିଲବା, ତାଙ୍କର କଣ୍ଟାକ୍ଟ ନମ୍ବର ଦଉନ୍। ତ ମୋବାଇଲ ନମ୍ବର ଆଉ କାଣା କରବେ, ଡାଇରେକ୍ଟ ପହୁଞ୍ଚୁନ୍, ଆଡ୍ରେସ ବି ଦେଇଦେଲି ନ, ଆଉ ମୋବାଇଲ ନମ୍ବର ବି ଅଛେ, ଇନେ ସବୁ ଭେରାଇଟି ମିଲବା। ଇଟା ଆମକୁ କେତେ ଲଗାବେ? ଇଟାର ଦାମ ହଉଛେ 17,500। 17,500 ଟଙ୍କା। ଦେଖୁନ୍। ଦେଖୁନ୍ ଆଜି ଲାଷ୍ଟ। ଆଚ୍ଛା, ତାର ବାଦେ ଆଜ୍ଞା କାଣା ଦେଖାବେ? ତାରପରେ କଟନ ଟିକେ ଦେଖ। କଟନ ଟିକେ ଦେଖାମା। ଠିକ୍, ଦେଖୁନ୍, ପୁରାପୁରି ହାଓ କରୁଛେ। ଆର୍ ନୀଲି କଲର ଦେଖଲେ ତ ମୋର୍ ମନର ମଇନା ଉଡ଼ି ଯାଏସି, ଆର୍ ଥାବେ ନାଇଁ ରହେ। ଦେଖୁନ୍, ନୀଲିରେ କପର ସଲଫେଟ। ଇଟା ପୁରା ଧମାକେଦାର ରେଟ୍ ହେ। ହଁ। ଲାଷ୍ଟ ଯେହେତୁ ଦେଖଉଛୁ। ଆଜ୍ଞା। ଇଟାର ଦାମ ହଉଛେ ମାତ୍ର 14,500। ଇଟା 14,500। 14,500। 14,500 ଟଙ୍କା। ତ ଜଲଦି ଜଲଦି ଘିନି ନଉନ୍, ହଜାର ହଜାର ଲୋକ୍ ଦେଖୁଛନ୍, ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯିବା। ତ ଆସୁନ୍ ଏଣ୍ଟର ହେମା ସୂତା ଶାଢ଼ୀ ସେକ୍ସନ କେ। ଆମେ କାଣା ନୂଆ ଆମକୁ ପହେଲା କାଣା ଦେଖାବେ, ଯେନ୍ତା କେନ୍ସି ଠାନେ ନାଇଁ ମିଲି, କେହେ ଦେଖି ନାଇଁ ଥିବେ, ଏନ୍ତା କଲେକ୍ସନ ଦେଖ। ହଁ। ହଁ, କେନ୍ଟା ବାହାରିବା? ନୂଆ ଆଇଛେ। ଇଟା ସବୁ ନୂଆ ଆସିଛେ? ହଁ, ଇଟା ଗୁଟେ ଦେଖମା, ମୁଇଁ ଯେନ୍ଟା ପିନ୍ଧିଛେ ସେମ୍ ଶାଢ଼ୀ। ଆଚ୍ଛା, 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 ବୋଇତ ଶାଢ଼ୀ ବୋଇଲେ ନା? ବୋଇତ ଶାଢ଼ୀ। ବୋଇତ ଶାଢ଼ୀ ଦେଖୁନ୍। 7,500। 7,500। ଦେଖୁନ୍, ଇ ଶାଢ଼ୀ ନାନୀ ଘରେ ପିନ୍ଧିଛନ୍, 7,500 ବତାଲେ। ଦେଖୁନ୍, କେନ୍ତା ଲୁକ୍ ଦିଶୁଛେ ଆପଣମାନେ ଦେଖୁନ୍, ଦେଖି ପାରୁଛନ୍, ଫୁଲ୍ ଗର୍ଜିୟସ୍ ହେଇଛେ, ପୁରା କାମ ଆପଣମାନେ ପାଖୁ ଦେଖୁନ୍। 7,500 ଟଙ୍କାରେ ଆପଣମାନେ ପାଇଯିବେ। ବାହାରୁ ତ ଇ ଦାମରେ ଆପଣମାନେ ବିଲକୁଲ ବି ପାଇ ନାଇଁ ପାରନ୍। ତାର ବାଦେ ଦେଖୁନ୍, ଗୁଟେ ବଢ଼ିଆ କଲେକ୍ସନ ଦେଖଉଛନ୍। ଇଟା ହଉଛେ ଲକ୍ଷ୍ମୀ ପାଦ ଶାଢ଼ୀ। ଲକ୍ଷ୍ମୀ ପାଦ ଶାଢ଼ୀ, ବହୁତ ବଢ଼ିଆ। ଆଚ୍ଛା, ଆଚ୍ଛା, ସେ ପିରାମିଡ ବହୁତ ବଢ଼ିଆ ଅଛି। ଆଦେ ଦେଖୁନ୍, ଦେଖି ପାରୁଛନ୍, ଦେଖି ପାରଲେ ଲକ୍ଷ୍ମୀ ପାଦ ଶାଢ଼ୀ ନାଇଁ? ଆଚ୍ଛା, ଇତାର କେତେ ରେଞ୍ଜ ରାଖୁଛନ୍ ନାନୀ? ଇଟା 4600। 4600। ହଁ। ଠିକ୍, ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଆଚ୍ଛା, ଆଞ୍ଚଲରେ ବି ଲକ୍ଷ୍ମୀ ପାଦ ନାଇଁ? ଠିକ୍, ପୁରା ଶାଢ଼ୀର କାମ ଆପଣମାନେ ଦେଖି ପାରଲେ। ନେକ୍ସଟ ଦେଖୁନ୍, ଆଜ୍ଞା ଘରେ ଧରିକିରି ରେଡି ହେଇଛନ୍, ପୁରା ବାଛିକିରି କଲେକ୍ସନ ଧରିଛନ୍। ଦେଖୁନ୍, କଲେକ୍ସନ ଦେଖୁନ୍। ଏଇଟା ହଉଛେ ଥାନ ଶାଢ଼ୀ। ଥାନ ଶାଢ଼ୀ। ମୁଇଁ ତ ଭାବୁଥିଲି ଏଇଟା ମାନେ 7-8 ହଜାର ଟଙ୍କାର ଗୁଟେ କାଇଁ ଶାଢ଼ୀ ହେଇଥିବା ବୋଲି। ବାକି ଇଟା ଥାନ ଶାଢ଼ୀ ହେ। ଥାନ ଶାଢ଼ୀ। କାମ ଦେଖୁନ୍, ଇନ୍ତା କଲେକ୍ସନ ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଆଜି ପହେଲା ଦେଖବାକେ ମିଲୁଛେ। 3600 ଟଙ୍କା। 3600। ହଁ, 3600 ଟଙ୍କା। ଶୁନଲା ପରେ କାନ୍ ଭଇରା ହେଇଯାଉଛେ ଦାମ ମାନେ, ବିଶ୍ୱାସ ନାଇଁ ହେବାର। 3600 ଟଙ୍କା। ମାତ୍ର 3600 ଟଙ୍କାରେ କଲେକ୍ସନ ଦେଖୁନ୍। ଇଥି ବ୍ଲାଉଜ ପିସ୍ ଦେବେ ତ ଆଜ୍ଞା? ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ରହେବା, ଠିକ୍, ଠିକ୍, ଠିକ୍। ଆର୍ ଦେଖୁନ୍। ଏଇଟା ଗୋଟେ ଦେଖାମା ପୁରା ଧମାକେଦାର। ଆରେ ବାହ, ଦେଖୁନ୍, ମେକା ଡିଜାଇନ ରେ ହାଫ ହାଫ ଶାଢ଼ୀ, କ୍ୱାଲିଟି ୱାଓ। ଟିକେ ଛୁଇଁକି ଦେଖମା ନା, ଟିକେ ପାଖି ଆନବେ ତ। ଇଏ ବୁଆଗୋ, ଛୁଇଁଲେ ଏନ୍ତା ଲାଗୁଛେ ତାର ମନକେ ହାତ ସଲଡି ଯାଉଛେ। ଦେଖୁନ୍, ଏତ୍କିରି ପାଲିଶ ହେଇଛେ, ଏତ୍କିରି ଟାଇଟ୍ ଟାଇଟ୍ ବୁନା ହେଇଛେ। କେତେ ଲଗାବେ ଆଜ୍ଞା? ଏଟାର ଦାମ ହଉଛେ 2700 ଟଙ୍କା। ମାତ୍ର 2700। 2700 ଟଙ୍କା। ହଁ। ଦେଖୁନ୍ କଲେକ୍ସନ, ମାନେ ନାନୀ କନେ, ଆଜ୍ଞା କନେ ଖାଲି କମ୍ ଦାମର ଶାଢ଼ୀ ନାଇଁ, ଖାଲି ଉଞ୍ଚା ଦାମ ଶାଢ଼ୀ ନାଇଁ, କମ୍ ଦାମ ବାଲା ଶାଢ଼ୀ ବି ଅଛେ। ଦେଖୁନ୍, ଇନ୍ତା ପ୍ୟାଟର୍ନ ତ ଦେଖବାକେ କାହିଁ ନାଇଁ ମିଲଥିଲା। ଆରେ ବାହ, ଇଟା ଗୁଟେ କାଇଁ ଡିଜାଇନ ଶାଢ଼ୀ? ଇଟା ବି ଥାନ ଶାଢ଼ୀ? ଥାନ ଶାଢ଼ୀ। ଆରେ ବାହ, ଦେଖୁନ୍ ତ, ଇଟା ବ୍ଲାଉଜ ପିସ୍ ବାଲା କି ବିନା ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ହେ। ତ ଆଜ୍ଞା, ଦାମ ଜଲଦି ବତାଉନ୍ ଆଜ୍ଞା, ଏକ୍ସାଇଟମେଣ୍ଟ କଣ୍ଟ୍ରୋଲ ନାଇଁ ହେବା। 3500। 3500। ୱାଓ, ଦେଖୁନ୍, 3500 ଟଙ୍କାରେ ଶାଢ଼ୀ ଆପଣମାନେ ଦେଖୁନ୍, ଦେଖମା କେନ୍ତା ଭେରାଇଟି ବାହାରିବା। ଆରେ ବାହ, ପୁରା ଦେଖଲେ ଜଣା ପଡ଼ି ଯାଉଛେ, ପୁରା ଫାଇନ୍ ସୂତାରେ ହେଇଛେ, ପୁରା ଫାଇନ୍ ସୂତାରେ ହେଇଛେ। ଦେଖୁନ୍, ଯିଏ ବି ନେବେ ପୁରା ଖୁସ୍ ହେଇଯିବେ। ଦେଖୁନ୍, ଓ ଏତକା 500 ଟଙ୍କା ଆପଣମାନେ ଦେଇଦେବେ, ଶାଢ଼ୀ ଯେନ୍ତା ହେଇଛେ। କାଣା କହୁଛେ ନାନୀ? ଦେଖୁନ୍, ସବୁ ମାନେ ବ୍ଲାଉଜ ପିସ୍ ଅଛି। ଇଟା ବ୍ଲାଉଜ ପିସ୍ ନାଇଁ? ସବୁ ନାନୀଙ୍କର ଆଜ୍ଞାକର ହୋମ୍ ପ୍ରଡକ୍ସନ କଲେକ୍ସନ ହେ, ଓନ୍ ପ୍ରଡକ୍ସନ କଲେକ୍ସନ ଇଟା। ଇଟା କେତେ ବୋଲୁଛନ୍? 3500। 3500 ଟଙ୍କା। ଦେଖୁନ୍, 3500 ଟଙ୍କା, କ୍ୱାଲିଟି କିଛି ଅଲଗ ଲେଭେଲର ଅଛେ। ତ ଆଉ ଦେଖମା। ଦେଖମା ଥାନ ଶାଢ଼ୀରେ। ଇଟା ଗୁଟେ ଥାନ ଶାଢ଼ୀ। ଇଟା ଥାନ ଶାଢ଼ୀ, ସୋନପୁରର ଶାଢ଼ୀ। ଆରେ ବାହ! ଯେନ୍ ପାଟ ବୁନା ହେଇସି। ଆଚ୍ଛା, ଦେଖୁନ୍ ତ, ଇତାର କାମ ଟିକେ ଦେଖିଦେମା। ବୁଆଗୋ, ସିଂହ ସୁହା ସବୁ ଡିଜାଇନ ହେଇଛେ, ମୟୂରୀ ଡିଜାଇନ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତ କାମ ପୁରା ଡିଟେଲ ହିସାବେ ଦେଖମା, ଦାମ ଭି ଜାନମା। ବୁଆଗୋ, ଡବଲ ଡବଲ ସିଂହ, ଗୁଟେ ଅଧେ ନାଇଁ, ଡବଲ ଡବଲ। ଆଚ୍ଛା। ଏଟାର ଦାମ ହଉଛେ 4400। ଓ, ମୁଇଁ ବୋଲି 44,000, 4400। ଦେଖୁନ୍, ମାତ୍ର 4400। ଦେଖିପାରଲେ, ନେକ୍ସଟ ଦେଖୁନ୍, ୱାଓ, ଆମେଜିଂ କଲେକ୍ସନ ଦେଖୁନ୍, ପୁରା ଦୂରୁ ଦେଖବେ ତ ଅରିଜିନାଲ ପାଟ ଲେଖେ ଲାଗବା, ବାକି ପାଟ ନୁହେଁ, ପିଓର ସୂତା ହାତ ବୁନା ସମ୍ବଲପୁରୀ ଶାଢ଼ୀ ଏ। ୱାର୍କ ଆପଣମାନେ ଦେଖୁନ୍, କେତେ ସୁନ୍ଦର ହେଇଛେ। ଇତାର ଦାମ ଟିକେ କ୍ଲିୟର କରବେ? ଇତାର ଦାମ ହଉଛେ 3900। 3900 ଟଙ୍କା। ତ ଦେଖମା, ତ ସାନ ଶାଢ଼ୀର ତ ବହୁତ ଭେରାଇଟି ଅଛେ। ଇଟା କାଣା? ଅରେଞ୍ଜରେ ବ୍ଲୁ ଧଡ଼ି ଅଛି, ବହୁତ ଚଲସି ଇ ଶାଢ଼ୀ। ଆଚ୍ଛା, ଆଚ୍ଛା, ଠିକ୍। ତ ଦେଖୁନ୍, ଇ ଶାଢ଼ୀ। ଏଟା ବି ବଢ଼ିଆ ଶାଢ଼ୀ। ବଢ଼ିଆ ଲାଗୁଛେ। ଇତାର ମୁହଁଟା ଦେଖିଦେବେ, ମୁହଁଟା ଦେଖିଦେମା, ଗୋଟେ ବଢ଼ିଆ କଲେକ୍ସନ ଦେଖାଲେ। ଇଟା ଆମକୁ କେତେ ଲଗାବେ? ଇଟା 3000 ଟଙ୍କା। 3000 ଟଙ୍କା। ତ ଆଜ୍ଞା, ଆପଣଙ୍କର ତ ଯେତ୍କି କଲେକ୍ସନ ଅଛେ, ଏମି ବରଷ ସାରା ଦେଖାଲେ ବି ନାଇଁ ସରେ। ତ ଆପଣ ସେ ଡବଲ ଧଡ଼ି, ଆଠ ଧଡ଼ି, 10 ଧଡ଼ି ମିଲନ ଡିଜାଇନ ଉପରେ ଟିକେ କଲେକ୍ସନ ଦେଖୁନ୍, ତାର ବାଦେ ନୂଆ କଲେକ୍ସନ କିଛି ଦେଖମା। ଦେଖୁନ୍, ମିଲନ ସପ୍ଟା ଶାଢ଼ୀ କଲେକ୍ସନ ଦେଖୁନ୍, ପୁରାପୁରି ଗର୍ଜିୟସ୍ କଲେକ୍ସନ ହେ। ଆର୍ ଇତାର ବି ମୁହଁଟା ଦେଖିଦେମା, ଆର୍ ଇତାର ସଠିକ୍ ଦାମ ଆମେ ଜାନମା। ବ୍ଲାଉଜରେ ବି ଆସବା ତାର। ଆରେ ବାହ! ଏଥି କାଣା ବ୍ଲାଉଜ ପିସ୍ ୱାର୍କ ମିଲବା କେଁ? ହଁ, ବ୍ଲାଉଜ ପିସ୍‌ରେ ଡିଜାଇନଟା। ଆଚ୍ଛା, ସେ ହ୍ୟାଣ୍ଡରେ ୱାର୍କ ରହୁଛେ ନାଇଁ? ହଁ। ଠିକ୍। ଇତାର କେତେ ଦାମ ରଖିଛନ୍? ଇତାର ଦାମ ହଉଛେ 8800। ଆଜ୍ଞା, 8800? 8800। ମୁଇଁ ଭାବୁଥିଲି ଅଧିକା କହେବେ କେଁ, ବାକି 8800 ବତେଇଛନ୍। 8800। ଦେଖୁନ୍, ସମସ୍ତେ ଆରାମ ସେ ଘିନି ପାରବେ। ତ ଆଉ ଦେଖମା, ଇଟା ଆଠ ଧଡ଼ି କି 10 ଧଡ଼ି କି କେତେ ଧଡ଼ି ଏ ଯେ? ଦେଖୁନ୍, ସାଇନିଂ ବାଲା କଲେକ୍ସନ। ଆରେ ରେ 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 ରେ, ଦେଖୁନ୍, ଆଗରୁ ଆମେ ଅନେକ ପ୍ରକାର ସପ୍ଟା ଦେଖିଥିଲା, ହେଲେ ଇଥର ଦେଖୁନ୍, ଇଟା କାଏଁ ସପ୍ଟା ହେଇଛେ କି ଜାନେ। ଇଥି ବି ବ୍ଲାଉଜ ପିସ୍‌ରେ ୱାର୍କ। ଆରେ ବାହ, ଦେଖୁନ୍, ଇଟା ଗୁଟେ କାଏଁ ସପ୍ଟା ବଲମା ଆଜ୍ଞା, ସେ ପେ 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 ପେ। ଦେଖୁନ୍। ହଁ, ପିଆନୋ ସପ୍ଟା ବଲମା ନାଇଁ କେଁ? ଦେଖୁନ୍, ବଢ଼ିଆ। ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ। ଇଟା କେତେ କହୁଛନ୍? ଦାମ ହଉଛେ 10,500। 10,500, ମାନେ ଏନ୍ତା ଏନ୍ତା ଶାଢ଼ୀ 12,000 ପ୍ଲସ୍ ପଡ଼ସି। ହେଲେ ଦେଖୁନ୍, ଆଜ୍ଞା ଘରେ ପୁରାପୁରି କମ୍ ଦାମ ବତେଇଛନ୍। ବଢ଼ିଆ ଡିଜାଇନର ଶାଢ଼ୀ ଅଛି। ଡିଜାଇନର ସମ୍ବଲପୁରୀ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣମାନେ ଭଲସେ ଦେଖୁନ୍। ଏଟା ବି ଅଫିସିଆଲ ଶାଢ଼ୀ। ଅଫିସିଆଲ ଶାଢ଼ୀ ନାଇଁ? ଦେଖୁନ୍, ମାନେ ଯେନ୍ ମାନେ ଅଫିସିଆଲି ଡ୍ୟୁଟି କରୁଛନ୍, ତାଙ୍କର ଲାଗି ବେଷ୍ଟ କଲେକ୍ସନ ହେ, ବେଶୀ ସୁଟ୍ କରବା। ହେନ୍ତି ତ ସମସ୍ତଙ୍କୁ ବଢ଼ିଆ ଲାଗବା। ଇଟା କେତେ ଲଗାବେ? ଇଟା 6800। 6800 ଟଙ୍କା। ଦେଖମା, ଆଉ କେନ୍ତା କଲେକ୍ସନ ବାହାରି ଯିବା। ଡିଜାଇନର ଶାଢ଼ୀ ଅଛି। ଇଟା ଗୁଟେ ଡିଜାଇନର ଶାଢ଼ୀ। ଦେଖୁନ୍, ଡିଜାଇନର ଶାଢ଼ୀ। ହାତୀ ସବାରି। ଏନିମାଲ? ହାତୀ ସବାରି। ହାତୀ ସବାରି। ଆଚ୍ଛା, ଇଟା ସେ ବରାତି ଯାଉଛନ୍ କେଁ ଜାନି ଇଟା? ବରାତି ଯାଉଛନ୍ ନାଇଁ? ଠିକ୍। ତ ଦେଖମା, ଇତାର ମୁହୁର ପୁରା କାମ ଦେଖୁନ୍, ପୁରା ମୁହୁର କାମ ଆପଣମାନେ ଦେଖୁନ୍। ବୁଆଗୋ ବୁଆ ଦେଖୁନ୍, କେତେ ଚୁଡ଼ା ଚୁଡ଼ା ଧଡ଼ି, ଏତ୍କି ଡିଷ୍ଟାନ୍ସରେ ବାନ୍ଧ ପଡ଼ିଛେ। ଆରେ ବାହ, ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ଆଜ୍ଞା, ମୋର୍ ହାର୍ଟବିଟ୍ ବଢ଼ିଗଲାନ। ଇଟା କେତେ ଟଙ୍କା ହେବା ଇଟା? ଦାମ ହଉଛେ 8000 ଟଙ୍କା। ଖାଲି 8000? ଖାଲି 8000। ଦେଖୁନ୍ କଲେକ୍ସନ, ଆପଣମାନେ ଡିଜାଇନ ଦେଖିକିରି ଡରି ଯାଉଥିବେ, ବୁଆଗୋ କେତେ ଦାମ ହେଇଥିବା, କେତେ ଦାମ ହେଇଥିବା। ମାତ୍ର 8000 ଟଙ୍କା ବତେଇଛନ୍। ଦେଖୁନ୍ କଲେକ୍ସନ, ଦେଖିପାରୁଛନ୍? ଏଟା ଗୋଟେ ଡିଜାଇନର ଶାଢ଼ୀ ହେ। ଛଅ ଧଡ଼ିରେ ଛଅଟା ଧଡ଼ି, ଛଅଟା ଧଡ଼ି, ଆଉ ଦେଖୁନ୍, ସେଥି ଚାର୍ ଚାରଟା ମିଲନ ସପ୍ଟା ପଡ଼ିଛେ, ଧଡ଼ି ସପ୍ଟା। ଇତାର ବି ଦାମ ଜାନମା। ଡିଜାଇନଟା ବଢ଼ିଆ ଅଛି। ଦେଖୁନ୍, କାମ ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ। ଇଟା କେତେ କହୁଛେ ନାନୀ? ଇଟାର ଦାମ ହଉଛେ 9000 ଟଙ୍କା। 9000 ଟଙ୍କା। ଦେଖୁନ୍। ଏଟା ଗୋଟେ ବ୍ଲାଉଜ ୱାର୍କ ଅଛି। ବାପରେ, କ୍ୱାଲିଟି ଗୁଟେ ଅଜବ ଅଛେ ଦେଖୁନ୍, ଆଉଟଷ୍ଟାଣ୍ଡିଂ, ମାନେ କ୍ୱାଲିଟି କଲେକ୍ସନ ମାନେ ଦେଖୁଛନ୍। ଦେଖୁନ୍, ଇ କଲେକ୍ସନ। ଡିଜାଇନର ବ୍ଲାଉଜ ଅଛି। ସବୁ ଡିଜାଇନର ଶାଢ଼ୀ। ସବୁ ଡିଜାଇନର। ସବୁ ବ୍ଲାଉଜ ପିସ୍ ୱାର୍କ ରହେବା। ବ୍ଲାଉଜ ପିସ୍ ର ୱାର୍କ ଅଛି। ଆରେ ବାହ, ଦେଖୁନ୍, ଆରେ ବାହ। ତ ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ମାନେ ଚାହୁଁଛନ୍ ତ ଆସୁନ୍, ଆପଣଙ୍କୁ ଇନେ ଅନଲିମିଟେଡ ଭେରାଇଟି ମିଲିଯିବା। ଏଟାର ଦାମ ହଉଛେ 10,000 ଟଙ୍କା। 10,000 ଟଙ୍କା। କଲେକ୍ସନ ଦେଖଲେ, ଦେଖୁନ୍, ଏତ୍ ତଲକ୍ ଆପଣମାନେ ଏନ୍ତା ମିଲନ ସପ୍ଟା କଲେକ୍ସନ କାହିଁ ଦେଖି ନାଇଁ ଥିବେ। ନାନୀ, ଏଥି ବ୍ଲାଉଜ ପିସ୍ ଆଇବା କି ନି, ମତେ କ୍ଲିୟର କରୁନ୍। ଏଟା ଥାନ ଶାଢ଼ୀରେ ସପ୍ଟା ଅଛି। ଆଉ ଏଥିରେ ବ୍ଲାଉଜ ୱାର୍କ ଅଛି। ଆରେ ବାହ, ଦେଖୁନ୍, ବ୍ଲାଉଜ ପିସ୍ ଏନ୍ତା ରହୁଛେ। Blouse piece. ଆଚ୍ଛା, ଆଚ୍ଛା, ଦେଖୁନ୍, ପହଲା ତ ଇଟା ଥାନ ଶାଢ଼ୀ ହେ, ତାର ବାଦେ ମିଲନ ସପ୍ଟା ହେ, ତାର ବାଦେ ଫେର୍ ଇଥି ମିଲୁଛେ ବ୍ଲାଉଜ ପିସ୍। କେତେ କହୁଛନ୍? 7700। 7700 ଟଙ୍କା। ତ ଆଜ୍ଞା, ଆମେ ଭିଡିଓ କେ ମୁଇଁ ଇନେ କ୍ୱିଟ୍ କରୁଛେ। ଅଲରେଡି ଭିଡିଓ ବହୁତ ଲମ୍ବା ହେଇଛେ। ତ ମୋର ଏଟା ପହଲା ଭିଡିଓ ହେ। ଆମର ୟୁଟ୍ୟୁବ ଫ୍ୟାମିଲିକୁ କାଣା ମେସେଜ ଦେବାକେ ଚାହୁଁଛନ୍? ମୁଇଁ ଏଇଟା ମେସେଜ ଦେବାର୍ ଲାଗି ଚାହିଁମି କି ସଭେ ଆସୁନ୍, ଯେନ୍ ଟାଇପର ବି ରିକ୍ୱାରମେଣ୍ଟ ଆମନୁ ଚାହୁଁଛନ୍, ଆମେ ଦେବାର୍ ଲାଗି ପୁରା ଚେଷ୍ଟା କର୍ମା। ଆଉ କିଛି ବି ସୁବିଧା ଅସୁବିଧା ହେଲେ ଆମକୁ ଜନଉନ୍। ଆଉ ସବୁବେଲେ ଆମେ କ୍ୱାଲିଟି ମେଣ୍ଟେନ୍ କରସୁଁ, ଆଉ ଆମର ଜେନ୍ୟୁନ୍ ରେଟ୍ ବି ରହିସି, ଆଉ ବାସ୍। ଚଲୋ, ଠିକ୍ ଠିକ୍। ତ ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଦୁହେଁକୁ ସାଙ୍ଗେ ମୋର୍ ଜୁହାର।